ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। 2-3 ଦିନ ଉତାରୁ ଫେର୍ ଗୁଟେ ନୂଆ କ୍ଲାସ୍ ବନଉଛେଁ, ନୂଆ ଭିଡ଼ିଓଟେ ରେକର୍ଡ଼ କରୁଛେଁ, ଯେନ୍ଥିରେ ଆମେ ଆଡଜେକ୍ଟିଭ୍ ବାବଦରେ ପଢ଼ମା, ଯେନ୍ଟାକି ଆମର୍ ଏଇଟ୍ ପାର୍ଟ ଅଫ୍ ସ୍ପିଚ୍ ଭିତରୁ ଗୁଟେ ପାର୍ଟ ଏ। ଆଡଜେକ୍ଟିଭ୍ କ୍ଲାସ୍ ଅଲରେଡ଼ି ମୁଇଁ ଗୁଟେ କ୍ଲାସ୍ ନେଇ ସାରିଛେଁ, ଯେନ୍ଥିରେ ମୁଇଁ ବେସିକ୍ ଇଣ୍ଟ୍ରୋଡକ୍ସନ୍ ଦେଇଛେଁ, ଆଡଜେକ୍ଟିଭ୍ ଆକ୍ଚୁଆଲିରେ ଏ କାଣା, ଆଉ ଇ ଆଡଜେକ୍ଟିଭ୍ଟା ଆମେ କେନ୍ତା କରି ଜାନ୍ମା, କେନ୍ତା କରି ପଢ଼୍ମା, ସେ ଉପରେ ମୋର୍ ପହେଲା କ୍ଲାସ୍ଟା ଥିଲା। ତ ଆଡଜେକ୍ଟିଭ୍ଟା କିଛି ନାଇଁ, ଗୁଟେ କାଣା, ଗୁଟେ ୱାର୍ଡ଼ଟେ, ଗୁଟେ ଶବ୍ଦଟେ, ଯେନ୍ଟାକି ଆମେ ଗୁଟେ ବାକ୍ୟଟେ ବନାଲା ବେଲେ, ଗୁଟେ ବାକ୍ୟକେ ଯେତେବେଲେ ଆମେ ବନଉଛୁଁ, ସେତେବେଲେ ବିଭିନ୍ନ ପ୍ରକାର ଆମେ ଶବ୍ଦକେ ଲଗଉଛୁଁ। ସେ ଭିତରୁ ଯେନ୍ତା ନାଉନ୍ ହେଲା, ପ୍ରୋନାଉନ୍ ହେଲା, ଭାର୍ବ ହେଲା, ଆଡଭାର୍ବ ହେଲା, ପ୍ରିପୋଜିସନ୍ ହେଲା, କଞ୍ଜଙ୍କସନ୍ ହେଲା, ଇଣ୍ଟରଜେକ୍ସନ୍ ହେଲା, ସେନ୍ତା ଆଡଜେକ୍ଟିଭ୍ ଗୁଟେ ସେ ଭିତରୁ ଗୁଟେ ପାର୍ଟ ଏ। ତ ପହେଲା ଭିଡ଼ିଓରେ ଆମେ ଏସବୁ ଦେଖିଥିନା। ତାର୍ ପରେ ଆମେ ଗୁଟେ ୱାର୍ଡ଼ଟେ ଅଛି, ଯେନ୍ ୱାର୍ଡ଼ଟା ମାନେ ଡିଟରମିନର୍ ବୋଲିକରି କହେସୁଁ। ତ ଏଇ ଯେନ୍ ଡିଟରମିନର୍ଟା ଆଡଜେକ୍ଟିଭ୍ର ତାର୍ ଭାଇ ଏ। କାରଣ ଆଘ ଯେନ୍ ଆମର ଓଲ୍ଡ ଗ୍ରାମାର ଥିଲା, ସେ ଓଲ୍ଡ ଗ୍ରାମାରରେ ଆମେ କେତେଟା ଏନ୍ତା କ୍ୟାଟାଗୋରୀକେ ପଢ଼ୁଥିନା, ଯେନ୍ଟାକି ଆଘ ତାହାକେ ଆଡଜେକ୍ଟିଭ୍ ବୋଲିକରି କୁହାଯାଉଥିଲା, ଯେନ୍ଥିରେ adjective of number, adjective of quantity ହେଲା, ଇଣ୍ଟରୋଗେଟିଭ୍ ଆଡଜେକ୍ଟିଭ୍, ଡେମନଷ୍ଟ୍ରେଟିଭ୍ ଆଡଜେକ୍ଟିଭ୍। ତ ଇ ସବୁକେ ଆମେ ଆଘରୁ କାଣା ଆଡଜେକ୍ଟିଭ୍ ହିସାବେ ପଢ଼ୁଥିନା। ଆଉ ଏବେ ତାହାକେ କାଣା କୁହାଯାଏସି? ଡିଟରମିନର୍ ବୋଲିକରି କୁହାଯାଏସି। ତ ସେ ଜିନିଷ୍ ଉପରେ ମୁଇଁ ପହେଲା କ୍ଲାସ୍ଟା ନେଇ ସାରିଛେଁ। ଦେଖ, ଯେନ୍ ମାନେ ନୂଆ ଅଛେ କ୍ଲାସ୍ରେ, ମୁଇଁ କହିଦଉଛେଁ ଯେ ଇ ଚ୍ୟାନେଲ୍ଟା ପୁରା ଏବେ ଇଂଲିଶ ଗ୍ରାମାର ଉପରେ ଡେଡିକେଟ୍ ଅଛେ। ପୁରା A to Z English grammar ଯେତ୍କି ବି ଅଛେ, ପହେଲା ବେସିକ୍ ଯେନ୍ଟାକି ଆମର ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍ ଅଛେ, ପହେଲା ଆମେ ସେଟାକେ ପଢ଼ମା। Noun, pronoun, verb, adverb, conjunction, interjection, adjective, ଇ ସବୁକେ ସାରିଲା ପରେ ତାରପରେ ଆଉ ଯେନ୍ ଆଡଭାନ୍ସ ଟପିକ୍ ମାନେ ଅଛେ, ଯେନ୍ତା voice, narration, one word substitution, ସେ ଉପରେ ଫିର୍ ଆମେ ନେକ୍ସଟରେ ଆସ୍ମା। ତ ଇଟା ଆମର୍ ସମ୍ବଲପୁରୀ ଭାଷାରେ ପୁରା ଇଂଲିଶ ଗ୍ରାମାରକେ ମୁଇଁ ପଢ଼ଉଛେଁ, ଯେନ୍ଟାକି ଗୁଟେ ସ୍କୁଲ ଲେଭେଲରୁ ନେଇକରି ପୁରା ଏକଦମ୍ ହାୟର ଲେଭେଲ୍ ତକ୍, ଯେନ୍ଟାକି ଗୁଟେ କମ୍ପିଟେଟିଭ୍ ଲେଭେଲ୍ ତକ୍ ମାନେ ପଢ଼ା ହେବା, ହେଲା, ଜିରୋନୁ ପୁରା ଉପର ତକ୍। ତ ଚାଲ ଷ୍ଟାର୍ଟ କର୍ମା କ୍ଲାସ୍କେ। ଆଡଜେକ୍ଟିଭ୍ସ। ଆଡଜେକ୍ଟିଭ୍ସ କାଣା ଏ? These are describing word, ହେଲା, these are କାଣା? Describing words to describe କାହାକେ? Nouns and pronouns. ଅର୍ଥାତ୍ ଇମାନେ କାହାକେ ଡେସ୍କ୍ରାଇବ୍ କରସନ୍? ନାଉନ୍ସକେ ଆଉ ପ୍ରୋନାଉନ୍କେ। ନାଉନ୍ ବେଲେ ହେଲା ନେମିଂ ୱାର୍ଡ଼, ହେଲା, ନେମିଂ ୱାର୍ଡ଼। ଆଉ ପ୍ରୋନାଉନ୍ ବେଲେ ରିପ୍ଲେସିଂ ୱାର୍ଡ଼, ଯେନ୍ଟା ନାଉନ୍ର ବଦଲା ଆମେ ବ୍ୟବହାର କରସୁଁ। ଦେଖ, ତ ଇ ଯେନ୍ ନେମିଂ ୱାର୍ଡ଼, ଆମର୍ ଆଖେ ପାଖେ ଆମେ ଯାହା ଯାହା ବି ଜିନିଷ୍ ଦେଖୁଛୁଁ, ସବୁ ନାଉନ୍ ଏ। ଅର୍ଥାତ୍ ତାର୍ ଗୁଟେ ନାଁ ଅଛି। ତମେ ଆଖେ ପାଖେ ତୁମର୍ ସୋଫା, ଟିଭି, କଲମ, କପଡ଼ା ଲତା, ଡ୍ରେସ୍, ମୋବାଇଲ, ବହି, ବୁକ୍, ଖାତା, ଯାହା ବି ତମେ ଦେଖୁଛ, କେନ୍ସି ବି ଜିନିଷ୍ର ଗୁଟେ ନାଁ ଅଛି। ସେ ନାଁକେ ଆମେ ଇଂରାଜୀ ଭାଷାରେ କାଣା କହେସୁଁ? ନାଉନ୍ ବୋଲିକରି କହେସୁଁ। ତାରପରେ ତାର୍ ବଦଲା ଯେତେବେଲେ ଆମେ ଗୁଟେ ଜିନିଷ୍କେ, ଯେନ୍ତାକି ଆକାଶ ଆସ୍ଲେ ବୋଲେ ଆକାଶର ନାଁ ନି ଧରିକରି ମୁଇଁ କାଣା କହେମି? ସେ ଆସ୍ଲେ। ବୋଲେ ମୁଇଁ କାଣା କରୁଛେଁ? ମୁଇଁ ସେ ନାଁ ଜାଗାରେ ସେ ଆସ୍ଲେ ବୋଲି କହୁଛେଁ। ତାରପରେ ବାପା ଆସ୍ଲେ କହେନା ବେଲେ ସେ ଆସ୍ଲେ ବୋଲି କହୁଛୁଁ। ସେ ଜାଗାନ ଫାଦର ନି କହିକରି ଆମେ "He is coming" ବୋଲିକରି କହେନା। ତ ସେ ଜାଗାନ ଇଟା ମାନେ ହେଇଗଲେ ଆମର କାଣା? ପ୍ରୋନାଉନ୍। ତ ଆମେ ଯେତେବେଲେ ଗୁଟେ ନାଁକେ ନି ଧରିକରି ତାକର୍ ବଦଲା ଆମେ ଯେନ୍ ଶବ୍ଦକେ ବ୍ୟବହାର କରସୁଁ, ତାହାକେ ଆମେ ପ୍ରୋନାଉନ୍ସ ବୋଲିକରି କହେସୁଁ। ଯେନ୍ତା ପ୍ରୋନାଉନ୍ ଟାଇପ୍ର ଅଛେ, ତ ଯେତେବେଲେ ଆମେ ଇ କଥାଟା କହୁଛୁଁ, ତ ପର୍ସନାଲ୍ ପ୍ରୋନାଉନ୍ ପହେଲା ଟାଇପ୍, ପ୍ରୋନାଉନ୍ ଭିତରେ ଏଇଟା ଗୋଟେ ଟାଇପ୍ ଏ, ପର୍ସନାଲ୍ ପ୍ରୋନାଉନ୍ଟା। ଇ ପର୍ସନାଲ୍ ପ୍ରୋନାଉନ୍କେ ହିଁ ଆମେ ଏବେ ପଢ଼ଉଛୁଁ। I, we, you, ଗୋଟେ ସିଙ୍ଗୁଲାର ଏ ଆଉ ଗୋଟେ ପ୍ଲୁରାଲ୍ ଏ। ଅର୍ଥାତ୍ ଗୋଟେ ତୁମେ ବୋଇଲେ ଜଣେକେ ବୁଝାବା, ତୁମେ ମାନେ ବୋଇଲେ ବହୁତ ଜଣକେ ବୁଝାବା, କିନ୍ତୁ ଇଂଲିଶରେ ତାର you, you ହିଁ ହେବା। ଦେନ୍ ହି, ସେ, ସି ବୋଇଲେ ବି ସେ, ଗୋଟେ ସ୍ତ୍ରୀଲିଙ୍ଗ, ଗୋଟେ ପୁଲ୍ଲିଙ୍ଗ, ଆଉ ଦେ, ସେମାନେ। ଭାବ କି ମୁଇଁ କହେଲି ଇନକା, ସାଙ୍ଗମାନେ ଆସିଲେ। ମୁଇଁ କାଣା କହେନି? ସାଙ୍ଗମାନେ ବୋଇଲେ ଆମେ କାଣା କହୁନୁ? ଏଟାକେ ଫ୍ରେଣ୍ଡସ୍ ବୋଲିକରି କହୁଛୁଁ, ହେଲା। My friends are coming, ମୋର୍ ସାଙ୍ଗମାନେ ଆସୁଛନ୍ତି। କିନ୍ତୁ ମୁଇଁ ସେ ଜାଗାନ ମୋର୍ ସାଙ୍ଗମାନେ ନି କହିକରି ମୁଇଁ କାଣା କହେନି? They are coming. ତ ଇ ଜାଗାନ କାଣା ହେଇଗଲା? ସେମାନେ ଆସୁଛନ୍ତି। ତ ମୁଇଁ ଲଗଉଛେ କାହାର ଲାଗି? ସେମାନଙ୍କର ଲାଗି। ତ ଇ ଜାଗା ଇଟା ଫ୍ରେଣ୍ଡସ୍ ବୋଇଲେ କାଣା ନା, ସାଙ୍ଗମାନଙ୍କୁ ନା ବୋଇଲେ ଫ୍ରେଣ୍ଡସ୍ ବୋଲିକରି ଆମେ କହେସୁଁ। ତ ଇମାନକେ ତାକର୍ ମୁଇଁ ମୋର୍ ସାଙ୍ଗମାନେ ନି ବୋଲିକରି ମୁଇଁ କାଣା କହେନି? ଦେ ଲଗାନି, ସେମାନେ ବୋଲିକରି ଲଗାନି। ତ ଇଟା ହେଲା ଆମର୍ କାଣା? ପ୍ରୋନାଉନ୍। ତ ଇ ପ୍ରୋନାଉନ୍କେ ଆଉ ନାଉନ୍କେ କିଏ ଡେସ୍କ୍ରାଇବ୍ କରସି? ଆଡଜେକ୍ଟିଭ୍। ତ ଆଡଜେକ୍ଟିଭ୍ ଗୁଟେ ଏନ୍ତା ଶବ୍ଦ ଏ, ଯିଏ କି ତାର୍ ବାବଦରେ କାଣା ଆନସି? ଇନଫରମେସନ୍ ଦେସି, ଅତକା ଅତକା ଡିଟେଲ୍ସ ଦେସି, ହେଲା। ତାର୍ କ୍ୱାଲିଟିକେ ବତାସି, ହେଲା, କ୍ୱାଲିଟିକେ ବତାସି। ତ ଇ ସବୁ ଜିନିଷ୍ ମାନେ ଆମର୍ କିଏ ଡେସ୍କ୍ରାଇବ୍ କରସି? ଆଡଜେକ୍ଟିଭ୍ ଡେସ୍କ୍ରାଇବ୍ କରସି। କାହାର ବାବଦରେ? ନାଉନ୍ ଆଉ ପ୍ରୋନାଉନ୍ ବାବଦରେ। ତ ଯେତେବେଲେ ଆମେ ଆଡଜେକ୍ଟିଭ୍ ଆଗରୁ ସ୍କୁଲରେ ପଢ଼ୁଥିନା, ସେତେବେଲେ ଆମର୍ ଆଡଜେକ୍ଟିଭ୍ ଥିରେ ଆଡଜେକ୍ଟିଭ୍ ଅଫ୍ କ୍ୱାଣ୍ଟିଟି ବୋଲିକରି ଗୋଟେ ଥିଲା। ଇଟା ଗୋଟେ କ୍ୟାଟାଗୋରୀ ଥିଲା, ଯେନ୍ଥିରେ ଆମେ ସମ୍, ଏନି, ମେନି, ସେଭେରାଲ୍, ଲିଟିଲ୍, ଇନଫ୍, ଏସବୁ ଶବ୍ଦମାନଙ୍କୁ ଆମେ ପଢ଼ୁଥିନା, ହେଲା। ଯେ ସମ୍ ବେଲେ କିଛି, ଏନି ବେଲେ କିଛି ବି, ମେନି ବେଲେ ବହୁତ, ସେଭେରାଲ୍ ବେଲେ କିଛିଟା, ଲିଟିଲ୍ ବେଲେ ଟିକେ, ଇନଫ୍ ବେଲେ କାଣା? ପର୍ଯ୍ୟନ୍ତ, ତାର୍ ମାନେ ଆମକେ ଯେତ୍କି ଦରକାର। ତ ଇ ସବୁ ଜିନିଷ୍ ମାନେ କାଣା? କ୍ୱାଣ୍ଟିଟିକେ ବତଉଥିଲା। ଯେନ୍ତା I need some sugar, I need few books. ତ ଇ ସବୁ ଜିନିଷ୍ ମାନକେ ଆମେ କାଣା କହୁଥିନା? ଆଡଜେକ୍ଟିଭ୍ ଅଫ୍ କ୍ୱାଣ୍ଟିଟି, ଯେନ୍ ଜାଗାନ ପରିମାଣକେ ସେ ବତଉଥିଲା। ତ ଯେହେତୁ ଇଏ ପରିମାଣକେ ବତଉଥିଲା, ତ ପରିମାଣ ବିଷୟରେ ଏକ୍ସଟ୍ରା ଡିଟେଲ୍ସ ଦଉଥିଲା, ତେଣୁ ତାହାକେ ଆମେ ଆଡଜେକ୍ଟିଭ୍ ବୋଲିକରି କହୁଥିନା। କିନ୍ତୁ ବର୍ତ୍ତମାନ ପରିସ୍ଥିତିରେ ଯେତେବେଲେ ଆମେ ମଡର୍ଣ୍ଣ ଗ୍ରାମାର ପଢ଼ୁଛୁଁ, ମଡର୍ଣ୍ଣ ଗ୍ରାମାରରେ, ହେଲା, ମଡର୍ଣ୍ଣ ଗ୍ରାମାର ଥିରେ ଇ ସବୁକେ ଏବେ କ୍ୱାଣ୍ଟିଫାୟର୍ସ କୁହାଯାଉଛି। ଆମେ କାଣା କହୁଛୁଁ ତାହାକେ? କ୍ୱାଣ୍ଟିଫାୟର୍ସ। ଆଉ ଇ କ୍ୱାଣ୍ଟିଫାୟର ଗୁଟେ ପାର୍ଟ ଏ କାହାର? ଡିଟରମିନର। ହେଲା, ଡିଟରମିନର୍ସର ଗୁଟେ ପାର୍ଟ ଏ କାଣା? କ୍ୱାଣ୍ଟିଫାୟର୍ସ। ଇ କ୍ୱାଣ୍ଟିଫାୟର୍ସ କିଏ? ଯେ କ୍ୱାଣ୍ଟିଟିକେ ଶୋ କରସି, ଏନ୍ତା ସବୁ ଶବ୍ଦ ଯିଏ କି ତାର୍ କ୍ୱାଣ୍ଟିଟିକେ ଶୋ କରସି। ତ some, any, many, several, little, a little, few, a few, enough, ହେଲା, ମଚ୍, ଇ ସବୁ ମାନେ ଆମର୍ ପରିମାଣକେ ଦେଖାସନ୍। ଆଉ ଇମାନକେ ପହେଲା ହିସାବେ ଆଡଜେକ୍ଟିଭରେ ତାହାକେ ଆଡଜେକ୍ଟିଭ ବୋଲି କୁହାହଉଥିଲା, ଏବେ ତାହାକେ ଡିଟରମିନର କୁହାଯାଉଛେ। ସେ ଡିଟରମିନର ଭିତରେ ବି ସେଟା କେନ୍ତା ଟାଇପର ଡିଟରମିନର୍ସ ଏ? କ୍ୱାଣ୍ଟିଫାୟର୍ସ। ଇମାନକେ ଆମେ କ୍ୱାଣ୍ଟିଫାୟର୍ସ ବୋଲିକରି କହେସୁଁ। ଇଟା ଗୁଟେ ଗଲା ଆଡଜେକ୍ଟିଭ ନୁ ଖସିରଲା ବାଲା ଗୁଟେ ଜିନିଷଟେ, ଯେନ୍ଟା କି ଆମେ ଆଘୁ ଆଡଜେକ୍ଟିଭ କହୁଥିନା, ଏବେ ପ୍ରେଜେଣ୍ଟରେ ତାହାକେ ଆମେ ଡିଟରମିନର କହୁଛୁଁ। ଇଟା ଫାର୍ଷ୍ଟ ଗଲା। ଦେନ୍ ଦୁଇ ନମ୍ବରଟା ଦେଖ ଯେ ଆମେ ଯେନ୍ ନମ୍ବର ବତଉଥିନା, ଯେନ୍ତା adjective of number, adjective of number। ଇଥିରେ ଆମେ କାଣା ପଢୁଥିନା ଦେଖ, ୱାନ୍, ଟୁ, ଥ୍ରୀ, ଇଟା ବତା ହଉଥିଲା। ତାରପରେ ଆଉ ଗୁଟେ ଜିନିଷ ବତା ହଉଥିଲା, ଫାର୍ଷ୍ଟ, ସେକେଣ୍ଡ, ଥାର୍ଡ, ଫୋର୍ଥ, ଇ ସବୁ ଜିନିଷ୍ ମାନେ ଆମେ ବତଉଥିନା। ଯେନ୍ତା ଭାବି ଦିଅ, ଗୁଟେ ପିଲା ଅଛେ ତ ୱାନ୍ ବୟ, ଦୁଇଟା ପିଲା ଆସୁଛନ୍ ତ two boys are coming, ତିନିଟା ପିଲା ଆସୁଛନ୍, three boys are coming, ଏନ୍ତା ଆମେ କହୁଥିନା। ତ ଯେତେବେଲେ ଇ 1, 2ର କଥା କହୁଥିନା ଆମେ, ସେତେବେଲେ ଇଏ ନମ୍ବରକେ ଶୋ କରୁଛେ। ଯଦି ଆମେ ଇନ ଟୁ ବଏଜ୍ ଲେଖୁଛୁଁ, ତ ଇଟା ଗୁଟେ ଏନ୍ତା ୱାର୍ଡ଼ ଏ କି ଇ ପିଲାମାନଙ୍କର ବାବଦରେ ବତଉଛେ। ତ ଇଏ ତାହାକେ କାଣା, ତାର୍ ନମ୍ବରକେ ବତଉଛେ। ତ ଇ ଯେନ୍ ଟୁକେ ଆଗରୁ କାଣା କୁହାହଉଥିଲା? Adjective of number. ତ ଗୁଟେ ଆଡଜେକ୍ଟିଭର କେତେଟା ମାନେ ଟାଇପ୍ ଥିଲା, ସେ ଭିତରୁ ଇଟା ଗୁଟେ ନୁମରିକ୍ ଟାଇପ୍ ଥିଲା, ଯେନ୍ଥିରେ ଆମେ ଇଟାକେ ଆଡଜେକ୍ଟିଭ ବୋଲି କହୁଥିନା। କିନ୍ତୁ ପ୍ରେଜେଣ୍ଟ ଡେରେ ତାହାକେ ଆମେ ଡିଟରମିନର କହେସୁଁ। ହେଲା, ଯେନ୍ ଜାଗାନ କି 1, 2, 3, ଇଟା ଆମର୍ ନମ୍ବରକେ ବତାସି, କେତେଟା ଅଛନ୍ ବୋଲି ବତାସି। ସେକେଣ୍ଡରେ ଦେଖ, ତୁମର ଫାର୍ଷ୍ଟ, ସେକେଣ୍ଡ, ଥାର୍ଡ, ଇଟା ତାର୍ ପୋଜିସନ୍କେ ବତାସି। ଇଏ କାଣା ବତାସି? ପୋଜିସନ୍କେ। କି ଯେତେବେଲେ ଆମେ କହୁଛୁଁ, ଦେଖ, ଫାର୍ଷ୍ଟ ପ୍ରାଇଜ୍, ହେଲା, you have taken first prize, ହେଲା, ତାରପରେ we should take second train, ଦୁଇ ନମ୍ବରଟାକେ ଆମେ ଟ୍ରେନ୍କେ ଧର୍ମା, ହେଲା, he got third prize, ସେ ତିନ୍ ନମ୍ବର ପ୍ରାଇଜ୍ଟା ପାଏଲା। ତ ଯେତେବେଲେ ଆମେ କହୁଛୁଁ, ତ ଆମେ କାଣାକେ ଦେଖଉଛୁଁ? ଆମେ ପୋଜିସନ୍କେ ଦେଖଉଛୁଁ, ପୋଜିସନ୍କେ ଦେଖଉଛୁଁ। ତ ଇଟା ବି ଗୁଟେ କାଣା ହେଲା? ଇଟା ଆଡଜେକ୍ଟିଭ୍ ଅଫ୍ ନମ୍ବରରେ ଥିଲା, ଯେନ୍ଟା 1, 2, 3କେ, ଇଟାକେ ପହେଲା ଦେଖ, ଇଟାକେ କାର୍ଡିନାଲ ବୋଲିକରି କୁହାଯାଏସି, ହେଲା, କାର୍ଡିନାଲ ନମ୍ବର। ଆଉ ଇଟାକେ ଆମର କାଣା କୁହାଯାଏସି? ଅର୍ଡିନାଲ ନମ୍ବର ବୋଲିକରି କୁହାଯାଏସି। କାଣା କୁହାଯାଏସି? ଅର୍ଡିନାଲ ବୋଲିକରି। ତ ଇଟାକେ ବି ଆମେ ବର୍ତ୍ତମାନ ଡିଟରମିନରରେ ପଢ଼ସୁଁ, ହେଲା, ଇଟାକେ ବି ଆମେ ଡିଟରମିନର ଥି ପଢ଼ସୁଁ। ତ ଇଟା ବି ଆଡଜେକ୍ଟିଭ ଜାଗାନୁ ହଟିଗଲା। 3 ନମ୍ବର ଜିନିଷ ଦେଖ, ପୋଜେସିଭ୍ ଆଡଜେକ୍ଟିଭ୍। ପୋଜେସିଭ୍ ଆଡଜେକ୍ଟିଭ୍ସ ହେଲା, କାଣା ହେଲା? ପୋଜେସିଭ୍ ମାନେ ଆଡଜେକ୍ଟିଭ୍ରେ ତମେ ଦେଖ, ମୁଇଁ ପ୍ରୋନାଉନ୍ କ୍ଲାସ୍ଟା କରିଛେଁ, ଯେନ୍ଥିରେ ଇ ପୋଜେସିଭ୍ ଆଡଜେକ୍ଟିଭ୍ଟା ଏବେ ତାହାକେ ଆମେ ଆଡଜେକ୍ଟିଭ୍ ବୋଲି କହୁଛୁଁ। ଆଗରୁ କାଣା କୁହାଯାଉଥିଲା? ଏଇଟା ପୋଜେସିଭ୍ ଡିଟରମିନର୍, ଯେନ୍ତା ମାଇ ବୁକ୍ ହେଲା, ତାରପରେ your book, his car, her bag, their house, ହେଲା। ତ ଇମାନକେ ଆମେ ପୋଜେସିଭ୍ ପ୍ରୋନାଉନ୍ର, ଇଟା ଇ ପୋଜେସିଭ୍ ୱାର୍ଡ଼ଟା କେନ୍ ପହେଲା ବାହାରିଛେ? ପ୍ରୋନାଉନ୍ର ବାହାରିଛେ। ଯେତେବେଲେ ଆମେ ଗୁଟେ ବ୍ୟକ୍ତିର ତାର୍ ନିଜର ମାଲିକାନା ଅଧିକାରକେ ଆମେ ଦେଖାସୁଁ, କାରଣ ମାଇ ବୁକ୍ ଯେତେବେଲେ ମୁଇଁ କହୁଛେଁ, ତ ମୋର୍ ବହି ବୋଲେ ମୁଇଁ ସେ ବହିର ମାଲିକ୍ ଏଁ। Your book ବୋଲେ ତୁମେ ମାଲିକ ସେଥିର୍। His car ବୋଲେ ସେ କାର୍ର ଓନର୍ଟା ସେ ଆନ୍। ହେଲା, ତ ଯେତେବେଲେ ଆମେ ଏନ୍ତା କଥା କହୁଛୁଁ, ଏତେବେଲେ ଇଏ ପୋଜେସନ୍କେ ଦେଖାସି, ତାର୍ ମାଲିକାନା ଅଧିକାରକେ ଦେଖାସି। ତ ଏଇ ସବୁ ଶବ୍ଦକେ ଆମେ କାଣା କହୁଥିନା? ଏଟାକେ ତାର୍ ପୋଜେସିଭ୍ କେସ୍ ବୋଲିକରି କୁହାଯାଉଥିଲା ପ୍ରୋନାଉନ୍ ଥିରେ। ହେଲା, କାହାରଟା? ଯେନ୍ତା ଆଇର ମାଏ, ୱିର ଆୱାର, your your, ତାରପରେ ହିର his, ହାରର, ଆଚ୍ଛା, ହିର ହିମ୍, ତାରପରେ ହାରର his, ହେଲା, ଦେର there, ହେଲା, there. ତ ଇଟା ଆମର କାଣା ଥିଲା? ସବଜେକ୍ଟିଭ କେସ୍ ପ୍ରୋନାଉନ୍ରେ। ପହଲା ଟିକେ ଟିକେ ରିକ୍ୟାପ୍ ନେଇଯାଉଁ, ଯେନ୍ ମାନେ ନୂଆ ଅଛ, ଆହୁରି କନଫ୍ୟୁଜିଂ ହେବା ନି ପଡ଼େ। ବଟ୍ ପ୍ରୋନାଉନ୍ ପଢ଼ବାଟା ବହୁତ ଜରୁରୀ ହେ, ହେଲା। ତମେ ନାଉନ୍, ପ୍ରୋନାଉନ୍ ସିକ୍ୱେନ୍ସରେ, ତାରପରେ ଆମେ ଆଡଜେକ୍ଟିଭକେ ଆସିଛୁଁ। ତ ଇଟା ହେଲା ସବଜେକ୍ଟିଭ କେସ୍ କାହାର? ପର୍ସନାଲ ପ୍ରୋନାଉନ୍ର। ଆଉ ଇଟା ହେଲା ତୁମର କାଣା? Objective case. Objective case. ଠିକ୍ ଅଛେ। ତ ଇ ମାଏଟା ହଁ, ଏଇଟା ଅବଜେକ୍ଟିଭ, ସରି, ଇନ ଟିକେ ରଙ୍ଗ ହେଇଗଲା, ଏକ ସେକେଣ୍ଡ। ଦେଖ, ତ ଇଟା ହେଲା ଆମର କାଣା? ପୋଜେସିଭ୍ କେସ୍। କାହାର? ପର୍ସନାଲ ପ୍ରୋନାଉନ୍ର ପୋଜେସିଭ୍ କେସ୍। ଏଇ ଯେନ୍ ପୋଜେସିଭ୍ କେସ୍ଟା ଅଛେ, ଯେତେବେଲେ ଆମେ ଗୁଟେ ନାଉନ୍ ଲାଗି ଲଗାସୁଁ, ସେତେବେଲେ ଇଟା ଆଡଜେକ୍ଟିଭ୍ ବନସି। ଇଟା ପଜେସିଭ୍ କେସ୍ ଏ, ହେଲା। ପଜେସିଭ୍ କେସ୍‌କେ ଆମେ ଆଡଜେକ୍ଟିଭ୍ ବୋଲିକରି କହେସୁଁ ଏବେ ବର୍ତ୍ତମାନ। ବେଲେ ଇହାଦେକା ଆଗରୁ ଓଲ୍ଡ ଗ୍ରାମାର ହିସାବେ ଇ ଯେନ୍ my, our, your, him, his, theirକେ ଆମେ କାଣା କହେନା? ଏଟାକେ ଆମେ ପଜେସିଭ୍ କେସ୍ ବୋଲିକରି କହେନା। ଇ ଯେନ୍ ପଜେସିଭ୍ କେସ୍ କାହାର ଏ? ଇଏ ତମର ପ୍ରୋନାଉନ୍‌ର ସବଜେକ୍ଟିଭ୍ କେସ୍‌ର ତାର ଅଲଗା ରୂପଟା ହେଲା ଏଇଟା। ତ ଏବେ ଇ ଯେନ୍ ପଜେସିଭ୍ କେସ୍‌ଟା ଅଛେ, ଦେଖ, ଏକ ସେକେଣ୍ଡ ରହ ଟିକେ। ଦେଖ, ଏଇ ଯେନ୍ ପଜେସିଭ୍ କେସ୍‌ଟା ଅଛେ, କେନ୍ କେନ୍ଟା କହ ତ? ମାଇ, ଆୱାର, his, there, ହାର, ହେଲା। ଇଟା ହେଲା ଆମର କାଣା? ପଜେସିଭ୍ କେସ୍। କାହାର? ପ୍ରୋନାଉନ୍‌ର ପଜେସିଭ୍ କେସ୍। ଇ ପଜେସିଭ୍ କେସ୍‌କେ ହିଁ ଆଗରୁ କାଣା କୁହାଯାଉଥିଲା? ଏଟାକେ ଆମର ପଜେସିଭ୍ ଆଡଜେକ୍ଟିଭ୍ ବୋଲିକରି କୁହାଯାଉଥିଲା। କିନ୍ତୁ ଏବେ ଇହାଦେ ଏଟାକେ ଆମେ ଡିଟରମିନର୍ ବୋଲିକରି କହେସୁଁ। କାଣା କହେସୁଁ ଆମେ? ଏଟାକେ ଡିଟରମିନର୍ସ ବୋଲିକରି କହେସୁଁ। ଯେନ୍ତା ଇନ ମାଇ ବୁକ୍, ତ ଇ ମାଇଟା ଇନ ଡିଟରମିନର୍ ଏ। ଆୱାର ହୋମ୍, ଆମର୍ ଘର୍, ଇ ଆୱାରଟା ହେଇଗଲା ଆମର୍ କାଣା? ଡିଟରମିନର୍। There car, ସେମାନକର୍ କାର୍ ଗାଡ଼ିଟା, ତ ଏଇଟା ହେଇଯିବା ଆମର୍ କାଣା? ଡିଟରମିନର୍। ତ ଇମାନକେ ଏବେ ଡିଟରମିନର୍ ବୋଲେ ଇଟା ଗୁଟେ ବି କାଣା ଏ, ଆଡଜେକ୍ଟିଭ୍‌ର ଗୁଟେ ପାର୍ଟଟେ, ଯେନ୍ଟାକି ଏବେ ଡିଟରମିନର୍ ଇନକ୍ଲୁଡ୍ କରାଯାଇଛେ। ତ ଇଟାକେ ଆମେ କାଣା କହେସୁଁ? ପଜେସିଭ୍ ଡିଟରମିନର୍। ଠିକ୍ ଅଛେ? ଦେଖ, ତାରପରେ ଆଉ ଗୁଟେ ଜିନିଷ୍, ଆଡଜେକ୍ଟିଭ୍ ଥିଲା, ଏବେ ତାହାକେ ଡିଟରମିନର୍ କୁହାଯାଉଛେ, ସେଟା ହେଲା ଡିଷ୍ଟ୍ରିବ୍ୟୁଟିଭ୍ ଆଡଜେକ୍ଟିଭ୍। ଆଗରୁ କହୁଥିନା ଆମେ, ବର୍ତ୍ତମାନ ତାହାକେ ଆମେ କାଣା କହେସୁଁ? ଡିଟରମିନର୍ ବୋଲିକରି କହେସୁଁ। ତ ଇ ଡିଷ୍ଟ୍ରିବ୍ୟୁଟିଭ୍ ପ୍ରୋନାଉନ୍, ଇ ଆଡଜେକ୍ଟିଭ୍ ମାନେ କାଣା? ଇଚ୍, ଏଭ୍ରି, ଇଦର, ନିଦର, ହେଲା। ତ ଇ ଯେନ୍ ୱାର୍ଡ଼ ମାନେ ଯେତେବେଲେ ଦେଖ, ଇମାନକେ ଆମେ ପ୍ରୋନାଉନ୍ ବୋଲିକରି ବି କହେସୁଁ, ଯେନ୍ତା ଡିଷ୍ଟ୍ରିବ୍ୟୁଟିଭ୍ ପ୍ରୋନାଉନ୍‌ରେ ପଢ଼ସୁଁ, ଯେନ୍ ଜାଗାନ ଇମାନେ ଏକଲା ହେବେ, ହେଲା। କିନ୍ତୁ ଏବେ ଡିଷ୍ଟ୍ରିବ୍ୟୁଟିଭ୍ ପ୍ରୋନାଉନ୍ ବେଲେ, ଏ ଡିଷ୍ଟ୍ରିବ୍ୟୁଟିଭ୍ ପ୍ରୋନାଉନ୍, ସରି, ଡିଷ୍ଟ୍ରିବ୍ୟୁଟିଭ୍ ଆଡଜେକ୍ଟିଭ୍ ବେଲେ କାଣା? ତ ଇଚ୍ ଯେତେବେଲେ ଗୁଟେ ନାଉନ୍ ସାଙ୍ଗେ ଆସବା, ଯେନ୍ତା ଇଚ୍ ବୟ, ଏଭ୍ରି ଗର୍ଲ, ଇଦର ଆକାଶ, ନିଦର ବୁକ୍। ତ ଇଚ୍ ବେଲେ ପ୍ରତ୍ୟେକ, ଏଭ୍ରି ବେଲେ ସମସ୍ତେ, ହେଲା, ଅଲ୍ ବେଲେ ବି ସମସ୍ତେ, ଏଭ୍ରି ବେଲେ ଗୁଟେ ଗୁଟେ କରି ସମସ୍ତଙ୍କୁ ବୁଝାବା, ଇଦର ବେଲେ ଦୁଇଟା ଭିତରୁ ଗୁଟେ, ନିଦର ବେଲେ ଦୁଇଟା ଭିତରୁ କେନ୍ସିଟା ବି ନାଏସି। ତ ଯେତେବେଲେ ଇ ସବୁ ଶବ୍ଦମାନଙ୍କୁ ଏବେ ଠିକ୍ ନାଉନ୍‌ର ଆଗରୁ ଲଗାଯିବା, ତ ଇ ଶବ୍ଦମାନେ ଡିଟେଲ୍ସ ଆଡ଼୍ କରବେ। ଯେହେତୁ ଇଏ ଡିଟେଲ୍ସ ଆଡ଼୍ କରୁଛେ କାହାର ଉପରେ? ନାଉନ୍ ଉପରେ। ତ ଇଟାକେ ଆମେ କାଣା କହୁଥିନା? ଆଡଜେକ୍ଟିଭ୍ ବୋଲିକରି ଆମେ କହୁଥିନା। କାହାକେ? ଇଚ୍‌କେ, ଏଭ୍ରିକେ, ଇଦରକେ, ଓଲ୍ଡ ଗ୍ରାମାର ହିସାବେ। କିନ୍ତୁ ବର୍ତ୍ତମାନ ତାହାକେ ଆମେ କାଣା କହେମା? ଡିଷ୍ଟ୍ରିବ୍ୟୁଟିଭ୍ ଡିଟରମିନର। ତାହାକେ ଆମେ କାଣା କହେମା? ଡିଷ୍ଟ୍ରିବ୍ୟୁଟିଭ୍ ଡିଟରମିନର୍ସ। ତ ଇଟା ବି ଗୁଟେ ଆଡଜେକ୍ଟିଭ୍ ପାର୍ଟ ନୁ ଖସରି ଗଲା। ଦେଖ, ତ ଇଟା 3 ନମ୍ବର ହେଲା, I think, ହେଲା। ତାରପରେ which, what, whose. ଆମେ ଇଟା ମାନେ କି ହୁଇଚ୍ ବେଲେ କେନ୍ଟା, ହେଲା, ହ୍ୱାଟ୍ ବେଲେ କଣ, ହୁଜ୍ ବେଲେ କାହାର, ପ୍ରଶ୍ନ ପଚରାବାର୍ ଲାଗି ବ୍ୟବହାର କରସୁଁ। ଯେତେବେଲେ ଆମେ ପ୍ରଶ୍ନ ପଚରାବାର୍ ଲାଗି ବ୍ୟବହାର କରସୁଁ, ତ ଇଟାକେ ପହେଲା ଆମେ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ ବୋଲିକରି କହେସୁଁ। କିନ୍ତୁ ଇଟା ଯେତେବେଲେ ନାଉନ୍ ହିସାବେ ଆଏସି, ଇ ସେମ୍ ଶବ୍ଦକେ ଆମେ ତାହାକେ ଆଡଜେକ୍ଟିଭ୍ ବୋଲିକରି ଓଲ୍ଡ ଗ୍ରାମାର ହିସାବେ କହୁଥିନା, କିନ୍ତୁ ବର୍ତ୍ତମାନ ତାହାକେ ଆମେ ଇଣ୍ଟରୋଗେଟିଭ୍ ଡିଟରମିନର୍ସ ବୋଲିକରି ଆମେ କହେମା। ଦେଖ, ସେଣ୍ଟେନ୍ସରେ ଦେଖ, which is your? ଆମେ ଯଦି କହେମା ବୋଲେ କେନ୍ଟା ତୁମର ଏ, ବୋଲେ ଇ ଜାଗାନ ହୁଇଚ୍ଟା ଆମର କାଣା? ପ୍ରୋନାଉନ୍ ହେଲା। Which book is your? ହେଲା, କେନ୍ ବହିଟା ତୁମର ଏ? ବୋଲେ ଇ ହୁଇଚ୍ଟା ନାଉନ୍ର ଆଗଡ଼ୁ ଆସଲା, ନାଉନ୍ ସାଙ୍ଗେ ଆସଲା, ବୁକ୍ ସାଙ୍ଗେ। ତ ଇ ବୁକ୍ଟାର ଆଗଡ଼େ କାଣା ଲାଗିଛେ? ହୁଇଚ୍ ଲାଗିଛେ। ତ ଇଟା ହେଲା ଆମର କାଣା? ଆଡଜେକ୍ଟିଭ୍, ଯେନ୍ଟାକି ଓଲ୍ଡ ଗ୍ରାମାର କହୁଛେ ଇଟା ଗୁଟେ ଆଡଜେକ୍ଟିଭ୍ ଏ ବୋଲିକରି। କେନ୍ ଆଡଜେକ୍ଟିଭ୍ ଏ? ଇଣ୍ଟରୋଗେଟିଭ୍ ଆଡଜେକ୍ଟିଭ୍। ଇଣ୍ଟରୋଗେଟିଭ୍ ଆଡଜେକ୍ଟିଭ୍ସ ହେଲା। କିନ୍ତୁ ଏବେ ମଡର୍ନ ଗ୍ରାମାରରେ ତାହାକେ ଆମେ କେନ୍ଥିରେ ଇନକ୍ଲୁଡ୍ କରୁଛୁଁ? ତାହାକେ ଆମେ ଇଣ୍ଟରୋଗେଟିଭ୍ ଡିଟରମିନର। ତାହାକେ ଆମେ କେନ୍ଥିରେ ପଢୁଛୁଁ? ଇଣ୍ଟରୋଗେଟିଭ୍ ଡିଟରମିନର୍ସ କହୁଛୁଁ। କାହାକେ? ହୁଇଚ୍, what ଆଉ ହୁଜ୍କେ। କ୍ଲିୟର ହେଲା? ତାରପରେ ଦେଖ, ରିଲେଟିଭ୍ ଡିଟରମିନର। ଦେଖ, ରିଲେଟିଭ୍ ଡିଟରମିନର ନି ଲେଖ, ତାହେଲେ ପହଲା ଏଟା ଦେଖ। ଦେଖ, ରିଲେଟିଭ୍ ଆଡଜେକ୍ଟିଭ୍ କାହାକେ କୁହାଯାଉଥିଲା? ଯେତେବେଲେ ଗୁଟେ ବାକ୍ୟରେ ଏନ୍ତା ଶବ୍ଦଟେ ଯେନ୍ଟାକି ଡିଟେଲ୍ସ ଆଡ୍ କରୁଥିଲା, ସାଙ୍ଗେ ସାଙ୍ଗେ କାଣା କରୁଥିଲା? ଗୁଟେ କ୍ଲଜ୍କେ ଆଉ ଗୁଟେ କ୍ଲଜ୍ ସାଙ୍ଗେ ଯୋଡୁଥିଲା, ଗୁଟେ ବାକ୍ୟକେ ଆଉ ଗୁଟେ ବାକ୍ୟ ସାଙ୍ଗେ ଯୋଡୁଥିଲା, ସେଟାକେ ଆମେ ରିଲେଟିଭ୍ ଆଡଜେକ୍ଟିଭ୍ ବୋଲି କହୁଥିଲା ସେ ଶବ୍ଦକେ। ତ ସେଟା କେନ୍ତା ପ୍ରକାର ଶବ୍ଦ ଏ? ହୁଇଚ୍ ଆଉ ହୁଜ୍। ଦେଖ, ପହଲା କଥା ତ ଇ ଯେନ୍ ଗୁଟେ ୱାର୍ଡ଼ଟେ ଅଛେ, ଯେନ୍ଟାକି ହୁଇଚ୍, ଇ ହୁଇଚ୍ କି ହୁଜ୍, ଇଟା ପ୍ରୋନାଉନ୍ ବି ବନବା, ଆଡଜେକ୍ଟିଭ୍ ବି ବନିଥିଲା ଆଘୁ, ଏବେ ତାହାକେ ଡିଟରମିନର କୁହାଯାଏସି। ତ ତୁମେ ଏନ୍ତା ନି ବୁଝ କି ବୟ ବେଲେ ପିଲା, ତାର ଅର୍ଥ କିଛି ନାଇଁନ, ବୟ ବେଲେ ପିଲାଟେ। କିନ୍ତୁ ଇଟା ମାନେ ଏନ୍ତା ଶବ୍ଦ ମାନେ, ଯେନ୍ ଶବ୍ଦ ମାନେ କେତେବେଲେ ପ୍ରୋନାଉନ୍ର କାମ କରବେ, କେତେବେଲେ ଆଡଜେକ୍ଟିଭ୍ର କାମ କରବେ, ଯେନ୍ଟାକି ଆମେ ଏବେ ବର୍ତ୍ତମାନ ଡିଟରମିନର କହୁଛୁଁ। ତ ତୁମେ ଇ ମାନେ ଏନ୍ତା ଥି ନି ରହ ଯେ ଯେନ୍ଥିରେ ଯେ ତୁମେ ଗୁଟେ ୱାର୍ଡ଼କେ ତୁମେ ଜାନିଛ ନାଇଁ, ହୁଇଚ୍ ବେଲେ ପ୍ରୋନାଉନ୍ ହିଁ ଏ। ଇଟା ଇଣ୍ଟରୋଗେଟିଭ୍, ମାନେ ରିଲେଟିଭ୍ ପ୍ରୋନାଉନ୍ ଏ କି ଇଣ୍ଟରୋଗେଟିଭ୍ ପ୍ରୋନାଉନ୍ ଏ। ତାର୍ ୟୁଜେସଟା ଯେତେବେଲେ ଗୁଟେ ଦୁଇଟା କ୍ଲଜ୍କେ ଜୁଡ଼ସି, ସେତ୍କି ବେଲେ ଆମେ ତାକେ ରିଲେଟିଭ୍ ବୋଲିକରି କହେସୁଁ। ଯେତେବେଲେ ଏକ୍ଲା ଆଏସି, ହେତେବେଲେ ଆମେ ଇଣ୍ଟରୋଗେଟିଭ୍ ପ୍ରୋନାଉନ୍ ବୋଲି କହେସୁଁ। ଯେତେବେଲେ ଇଏ ନାଉନ୍ କି ପ୍ରୋନାଉନ୍ ବାବଦରେ ତାର୍ ସାଙ୍ଗେ ଆଏସି, ସେତେବେଲେ ଆମେ ତାହାକେ ଆଡଜେକ୍ଟିଭ୍ କହେସୁଁ। ତ ଇ ଆଡଜେକ୍ଟିଭ୍ଟା ବର୍ତ୍ତମାନ ମଡର୍ନ ଗ୍ରାମାରରେ ତାହାକେ ଇଣ୍ଟରୋଗେଟିଭ୍, ମାନେ, ଏବେ ବର୍ତ୍ତମାନ ତାହାକେ ଇଣ୍ଟରୋଗେଟିଭ୍ ଡିଟରମିନର ବୋଲି କୁହାଯାଉଛି। ତ ଯେତେବେଲେ ଇ ଯେନ୍ ହୁଇଚ୍ ଆଉ ହୁଜ୍ଟା ଜଏଣ୍ଟ କରୁଛି ଦୁଇଟା କ୍ଲଜ୍କେ, ସେତେବେଲେ ଆମେ ତାହାକେ ଆଡଜେକ୍ଟିଭ୍ ନି କହିକରି ଆମେ ଫିର୍ କାଣା କହେମା? ଆଡଜେକ୍ଟିଭ୍ ତ ଏ, କିନ୍ତୁ ଏବେ ତାହାକେ ଆମେ ରିଲେଟିଭ୍ ଡିଟରମିନର ବୋଲିକରି ଆମେ କହେମା। ତ ଇଟା ହେଇଯିବା ଆମର କାଣା? ରିଲେଟିଭ୍ ଡିଟରମିନର। ଦେଖ, ପ୍ରୋନାଉନ୍ କ୍ଲାସ୍ ବେଲେ ଇଟା ବି ମୁଇଁ ବତେଇଛେଁ ଯେ କେନ୍ତା କରି ଆମେ ଡିଟରମିନର କହେସୁଁ, କେନ୍ତା ଇଟାକେ ଫିର୍ ମାନେ ଆମେ ଆଡ଼ଜେକ୍ଟିଭ୍ କହେସୁଁ, ମାନେ ଏଇ ପ୍ରୋନାଉନ୍ କହେସୁଁ, ହେଲା। ତମେ ପ୍ରୋନାଉନ୍ ଆଉ ଆଡ଼ଜେକ୍ଟିଭ୍ ଭିତରେ ଫେର୍ ଡିଫରେନ୍ସଟା ମୁଇଁ ସେଥିରେ ବି ବତେଇଥିନି। ଯେନ୍ତା ଏଇନେ ଏକ୍ଜାମ୍ପଲ୍ଟେ ଦେଖ, the car whose engine, the car whose engine failed was accident. The car whose engine failed, ଯେନ୍ କାର୍ ଯାହାର କି ଇଞ୍ଜିନ୍ ଫେଲ୍ ଥିଲା, ସେ କାର୍ଟା ଆକ୍ସିଡେଣ୍ଟ ହେଲା। ତ ଇ ଜାଗାନ ଇ ଯେନ୍ ହୁଜ୍ କାହାର ଲାଗି ଲାଗଲା? ହୁଜ୍ କାହାର ଲାଗି ଲାଗଲା? କାର୍ ଲାଗି ଲାଗଲା ଯେ ହୁଜ୍ ଇଞ୍ଜିନ୍, କାହାର କାର୍ ଏ, ଇ କାହାର ଇଞ୍ଜିନ୍ ଏ, କାର୍ର ଇଞ୍ଜିନ୍ ଏ। ତ ଇ ହୁଜ୍ଟା କାଣା ଏ? ଏବେ ତମକେ କାର୍ ବାବଦରେ ଡିଟେଲ୍ସ ଏଡ୍ କରୁଛେ, ଅଲଗା କାର୍ ବାବଦରେ ତ ନି କହେବାର୍ ନା। ଯେନ୍ କାର୍ର ଇଞ୍ଜିନ୍ ଖରାପ ହେଇଛେ, ସେ କାର୍ ବାବଦରେ କହୁଛେ। ତ ଇଏ କାଣା କରୁଛେ? ନାଉନ୍ ବାବଦରେ ଏକ୍ସଟ୍ରା ଡିଟେଲ୍ସ ଦଉଛେ। ତ ଇଟାକେ ଆମେ ଆଗରୁ କାଣା କହୁଥିନା? ରିଲେଟିଭ୍ ଆଡ଼ଜେକ୍ଟିଭ୍ ବୋଲିକରି କହୁଥିନା। ଇ ଆଡ଼ଜେକ୍ଟିଭ୍ଟା ଏବେ ଚେଞ୍ଜ ହେଇକରି ଡିଟରମିନର୍ ନିକେ ଆସିଛେ। ତ ତାହାକେ ଆମେ କାଣା କହେମା? ରିଲେଟିଭ୍ ଡିଟରମିନର୍ସ। କ୍ଲିୟର? ତାରପରେ ଆଉ ଗୁଟେ ଛୁଟିଆ ଜିନିଷଟେ ଅଛେ, ଯେନ୍ଟା କି ଆମେ ପ୍ରି ଡିଟରମିନର୍ ବୋଲିକରି କହେସୁଁ। ପ୍ରି ଡିଟରମିନର୍ସ ଯେ କେନ୍ କେନ୍ଟା ବନି ପାରସି? ଅଲ୍, ବୋଥ୍, ହାଫ୍, ଇ ସବୁ ଶବ୍ଦ, ଅଲ୍, ବୋଥ୍, ଇଟା ତମର ଇନଡେଫିନାଇଟ୍ ପ୍ରୋନାଉନ୍ରେ ଆସବା। ଫିର୍ ତାହାକେ ଆମେ ଇନଡେଫିନାଇଟ୍ ଡିଟରମିନର୍ରେ ବନମା, ଯେନ୍ଟା କି ଆମେ ପ୍ରି ଡିଟରମିନର୍ ବୋଲିକରି କହେସୁଁ। ହେଲା, ଯେନ୍ତା ଅଲ୍ ବଏଜ୍, ତ ଇଏ କ୍ୱାଣ୍ଟିଟିକେ ଶୋ କରୁଛେ। ତ ଇଟା ଆମର ଇନଡେଫିନାଇଟ୍ କାଣା? ଡିଟରମିନର୍, ଯେନ୍ଟା କି ପ୍ରି ଡିଟରମିନର୍ କହେସୁଁ ଅଲଗା ସେନ୍ସରେ। But all are coming, ମୁଇଁ ଯଦି ଗୁଟେ ଇନ ଦେଖ, all boys are coming, ଇନ ଗୁଟେ ସେଣ୍ଟେନ୍ସ ଦେଖ, all boys are coming। ତ ଇ ଅଲ୍ଟା କାଣା? ଇଟା ପ୍ରି ଡିଟରମିନର୍ ଏ ଅର୍ ଇନଡେଫିନାଇଟ୍ ଡିଟରମିନର୍ ଏ। କିନ୍ତୁ ମୁଇଁ ଇ ଜାଗାନ କହେମି, ଇତାର ଠିକ୍ ପରେ ଇଟା କାଣା? ନାଉନ୍ ଆସିଛେ, ଦେଖ, ବଏଜ୍ ଆସିଛେ। କିନ୍ତୁ ମୁଇଁ ଏବେ ବିନା ବଏଜ୍ରେ କହୁଛେଁ, ଦେଖ, all are coming, ସମସ୍ତେ ଆସୁଛନ୍। ଇ ଜାଗାନ ଇଟା ହେଇଯିବା ଆମର କାଣା? ପ୍ରୋନାଉନ୍। ଇଟା କାଣା ହେଇଯିବା? ପ୍ରୋନାଉନ୍ ଅଲ୍ଟା, କାରଣ ଇଏ କେନ୍ସି ନାଉନ୍ର ଆଗରେ ନି ଆସି। ବୁଝିପାରଲ? ତ ଯେତେବେଲେ ନାଉନ୍ ସାଙ୍ଗେ ଆସବା, ସେଟା ମାନେ ଡିଟରମିନର୍ ହେବେ, ଯେତେବେଲେ ଏକଲା ଆସବା, ସେତେବେଲେ ପ୍ରୋନାଉନ୍ ବନବେ। ତ ଇଟା ତମର ଆଡ଼ଜେକ୍ଟିଭ୍ ଆଉ ଡିଟରମିନର୍ ଭିତରେ ଡିଫରେନ୍ସ ଥିଲା, ଯେନ୍ଟା କି ଆମର କେତେଟା କେନ୍ କେନ୍ ଥିରୁ ଆମେ ଆନ୍ନା। ପହଲା ତ ଆଡ଼ଜେକ୍ଟିଭ୍ ଥିଲା, ତାହାକେ ଆମେ ଏବେ କାଣା କହେସୁଁ? ଡିଟରମିନର୍ ବୋଲିକରି କହେସୁଁ। ତ ଗୁଟିଏ ଛୁଟିଆ ଲିଷ୍ଟଟେ ବନେଇ ଦଉଁ ଆଡ଼ଜେକ୍ଟିଭ୍ସର। ଦେଖ, ପହଲା କ୍ୱାଣ୍ଟିଫାୟର୍ସ ହେଲା। କ୍ୱାଣ୍ଟିଫାୟର୍ସକେ ଆମେ ଇନଡେଫିନାଇଟ୍, ହେଲା, ଇନଡେଫିନାଇଟ୍ ବୋଲିକରି ବି ଆମେ ଜାନିଛୁଁ, ଯେନେ ସମ୍, ଏନି, ମଚ୍, ମାନେ ସେଭେରାଲ୍, ଇଟା ମାନେ କି କ୍ୱାଣ୍ଟିଫାୟର୍ସ। ଇଟାକେ ଏବେ ଆମେ ଡିଟରମିନର୍ରେ ପଢ଼ମା। ଇଟା ଡିଟରମିନର୍ସରେ ହେଲା, ଇଟା ଗୁଟେ। ଦେନ୍ ତମର ଡେମନଷ୍ଟ୍ରେଟିଭ୍ ହେଲା। ଡେମନଷ୍ଟ୍ରେଟିଭ୍ସ ବୋଇଲେ କେନ୍ କେନ୍ଟା କହ ତ? ଇ this, that, this, that, these, those. Clear? ଇଟା ବି this boy. ମୁଇଁ କହଲି this boy, ଇ ପିଲାଟା। କିନ୍ତୁ this one, ମୁଇଁ ଏନ୍ତା କହେମି this one. ତ ଇ ଦିସ୍ଟା ଇନ ଆଡ଼ଜେକ୍ଟିଭ୍ ଏ, ଯେନ୍ଟା କି ଏବେ ଡିଟରମିନର୍ କହେମା। ଦିସ୍ ବୟଟା ଇ ଜାଗାନ ଆମର୍ ଡିଟରମିନର୍ ଏ। କ୍ଲିୟର? ଇ ଦିସ୍ଟା ଆମର୍ କାଣା ଏଇଟା? ଇଟା ତମର୍, ସରି, ପ୍ରୋନାଉନ୍ ଏ, ପ୍ରୋନାଉନ୍। ହେଲା, ମାଇ ମିଷ୍ଟେକ୍। ଇଟାକେ ଆମେ ପ୍ରୋନାଉନ୍ କହେସୁଁ, ଦିସ୍ଟା। ହେଲା, this is coming, ହେଲା, this is coming, this is ହେଲା। ତ ଇ ଯେନ୍ ଇ ଦିସ୍ଟା ଇଟା ପ୍ରୋନାଉନ୍ରେ ୟୁଜ୍ ହେଇଛେ, this boy ଇଟା ଆମର୍ ଡିଟରମିନର୍ ଏ। ଆଉ this, that, these, those ଇଟା କେନ୍ କ୍ୟାଟାଗୋରୀ? ଇମାନେ ହେଲେ ଡେମନଷ୍ଟ୍ରେଟିଭ୍। ଡେମନଷ୍ଟ୍ରେଟିଭ୍ ପ୍ରୋନାଉନ୍ ଅଛେ, ଡେମନଷ୍ଟ୍ରେଟିଭ୍ ଡିଟରମିନର୍ ବି ଅଛେ। ଯେତେବେଲେ ନାଉନ୍ ସାଙ୍ଗେ ଆଏବା, ଡେମନଷ୍ଟ୍ରେଟିଭ୍ ଡିଟରମିନର୍ ବନବା, ଯେତେବେଲେ ୱିଦାଉଟ୍ ନାଉନ୍ ଆସବା, ସେତେବେଲେ ଡେମନଷ୍ଟ୍ରେଟିଭ୍ ଆଡ଼ଜେକ୍ଟିଭ୍ ବନବା, ଯେନ୍ଟା କି ଆମେ ପ୍ରେଜେଣ୍ଟ ଡେରେ ଆମେ ପ୍ରୋନାଉନ୍ ବୋଲିକରି ବି କହେସୁଁ। କ୍ଲିଅର୍? ତାରପରେ ଦେଖ, ଆଡ଼ଜେକ୍ଟିଭ୍ର ଗୁଟେ କ୍ୱାଣ୍ଟିଫାୟର ଗଲା, ଡେମନଷ୍ଟ୍ରେଟିଭ୍ ଗଲା, ଦେନ୍ ତମର ରିଲେଟିଭ୍ ଗଲା। ଛୋଟିଆ ଲିଷ୍ଟ ଆମେ ବନଉଛୁଁ ଏଇଟା ଯେହେତୁ। ଦେଖ, ରିଲେଟିଭ୍ ଯେନ୍ଟା ଆଡ଼ଜେକ୍ଟିଭ୍ ଆମେ ବୋଲୁଥିନା, ଏବେ ରିଲେଟିଭ୍ ଡିଟରମିନର୍ କହେମା। ଦେନ୍ ଯେନ୍ଟା ଏଇଟା which, whose, ତାରପରେ ଇଣ୍ଟରୋଗେଟିଭ୍ ଆଡ଼ଜେକ୍ଟିଭ୍, ଯେନ୍ଟା ହୁଜ୍, what ଆଉ which. Clear? ଦେନ୍ ଡିଷ୍ଟ୍ରିବ୍ୟୁଟିଭ୍ ଆଡ଼ଜେକ୍ଟିଭ୍କେ ଏବେ ଡିଷ୍ଟ୍ରିବ୍ୟୁଟିଭ୍ ଡିଟରମିନର୍ କୁହାଯାଉଛେ। ସେଟା କାଣା ଏ? ଇଚ୍, ଏଭ୍ରି, ଇଦର ଆଉ ନିଦର। କ୍ଲିଅର୍? ତ କେନ୍ କେନ୍ଟାକେ ଆମେ ଏଥିରେ ଆନୁଛୁଁ? ପହଲା କଥା ୱାନ୍ କ୍ୱାଣ୍ଟିଫାୟର୍ସ, ଦୁଇ ନମ୍ବର ଡେମନଷ୍ଟ୍ରେଟିଭ୍, ତିନ୍ ନମ୍ବର ରିଲେଟିଭ୍, ଚାର୍ ନମ୍ବର ଇଣ୍ଟରୋଗେଟିଭ୍, ପାଞ୍ଚ ନମ୍ବର ଡିଷ୍ଟ୍ରିବ୍ୟୁଟିଭ୍। ହେଲା, ଆଉ ଗୁଟେ ନମ୍ବର, ଯେନ୍ଟାକି କାର୍ଡିନାଲ, ଅର୍ଡିନାଲ ଯେନ୍ ବତାନି, one, two, three, first, second, third ଯେନ୍ କୁହାଯାଉଛେ, ଇ ସବୁକେ ଆଗରୁ କାଣା ଆଡ଼ଜେକ୍ଟିଭ୍ କୁହାଯାଉଥିଲା। ଇ ସବୁ ଜିନିଷ୍କେ ଏବେ କାଣା ଆମେ କହୁଛୁଁ? ଆମେ ତାହାକେ ଡିଟରମିନର୍ ବୋଲିକରି ଆମେ କହୁଛୁଁ। ଆମେ ତାହାକେ କାଣା କହୁଛୁଁ? ଡିଟରମିନର୍ ବୋଲିକରି କହୁଛୁଁ। ଠିକ୍ ଅଛେ? ଆଶା କରୁଛେଁ ବୁଝିପାରୁଥିବ ସମସ୍ତେ। ବହୁତ ଇଜି କନସେପ୍ଟ, କିଛି ଭାବବାର୍ ନାଇଁନ। ତ ଏବେ ତାହାକେ ଆମେ କାଣା କହୁଛୁଁ? ଡିଟରମିନର୍ ବୋଲିକରି କହୁଛୁଁ। ତ ଏତ୍କି ସବୁ ହଟଲା ବେଲେ ଫିର୍ ଆଡ଼ଜେକ୍ଟିଭ୍ରେ ବଚଲା କାଣା ଯେ ଆମେ ପଢ଼ମା? ଦେଖ, ଏତ୍କି ସବୁ ହଟଲା ପରେ ବି ଆଡ଼ଜେକ୍ଟିଭ୍ରେ ବହୁତ କିଛି ଅଛି ପଢ଼ବାର୍ ଲାଗି। ତ ପହଲା କଥା ଦେଖ, ଆଡ଼ଜେକ୍ଟିଭ୍ ବୋଇଲେ ଆମେ ଜାନୁଛୁ କାଣା? ଇଏ ଗୁଟେ ହେଲା ଡେସ୍କ୍ରାଇବିଂ ୱାର୍ଡ। ଡେସ୍କ୍ରାଇବ୍ କରସି କାହାକେ? ନାଉନ୍ ଆଉ ପ୍ରୋନାଉନ୍କେ। ନାଉନ୍କେ ଆଉ ପ୍ରୋନାଉନ୍କେ ଡେସ୍କ୍ରାଇବ୍ କରସି। ତ ଯେତେବେଲେ ଇଏ ବିଶେଷତା ବତାସି ଅଲଗା କାହାର, କେନ୍ସି ବି ଜିନିଷ୍ ପତ୍ର, କେନ୍ସି ବି ଯାହା ଯାହା ବି ଆମର ଆଖି ଆଗରେ ଅଛେ, ସେ ସବୁ ଜିନିଷ୍ ବାବଦରେ, ତ ସେ ଶବ୍ଦ ମାନକେ ପହଲା ଟିକେ ଦେଖିଦିଅ, ତମକେ ତାର୍ ପରେ ଆଇଡ଼ିଆ ଲାଗ୍ବା ଯେ ଆଡ଼ଜେକ୍ଟିଭ୍ କେନ୍ତା ପ୍ରକାର କାମ କରସି ଆଉ କେତେ ଅଛେ ପଢ଼ବାର୍ ଲାଗି ବି। ଆମେ କିଛି କହେନା କାହାର ବାବଦ୍ ଥି, ହେଲା, ଆମେ କିଛି କହେନା କାହାର ବାବଦ୍ ଥି। ଭାବିଦିଅ, ଆମେ କହେନା ଦାମୀ ମୋବାଇଲ। ପହଲା ଓଡ଼ିଆରେ ଟିକେ ଦେଖ, ଦାମୀ ମୋବାଇଲ। ଭଲ ପିଲା, ଦୁଷ୍ଟ ପିଲା। ଭଙ୍ଗା ଚଉକି, କାଠର କବାଟ, ନୀଳ ରଙ୍ଗର ଗାଡ଼ି। ଆମେ ଯାହା ଯାହା ବି ଆମେ ଦେଖୁଛୁଁ, ସବୁ ଶବ୍ଦ ବାବଦରେ ଆମେ ଯଦି ଦେଖମା, ବେଲେ ଦେଖ, ତମର ଘରେ ଗୁଟେ ସୋଫାଟେ ଅଛେ। ସେ ସୋଫାଟା କେନ୍ତା ସୋଫା ଏ? ବ୍ରାଉନ୍ କଲର୍ର ସୋଫା ଏ, କଫି କଲର୍ର ସୋଫା ଏ, ହେଲା। ତ ତମେ କାଣା କହେବ? କଫି କଲର୍ର ସୋଫା। ସେଟା ଯଦି ଭାଙ୍ଗି ଯାଇଥିବା ବେଲେ ଭଙ୍ଗା ସୋଫା। ଝରକା ଗୁଟେ ଲାଗିଛେ ବେଲେ ଲୁହାର ଝରକା। ଗୁଟେ କାନଫୁଲଟେ ଅଛେ କି ନାକଫୁଟକିଟେ ଅଛେ ବେଲେ ତମେ କାଣା କହେବ? ସୁନାର ନାକଫୁଟକି କି ରୂପାର ନାକଫୁଟକି। ରୂପାର୍ ପାଏଜଲ୍। ତ ଆମେ ଯେତ୍କି ବି ଜିନିଷ୍ଟି କହୁଛୁଁ, ତାର୍ ଆଗଡ଼େ ପଛାଡ଼େ କିଛି ତ ଲଗଉଛୁଁ। କାରଣ ଗୁଟେ ପିଲାଟେ ବଏଲେ ତ ନି ହୁଏ, ଭୁସ୍କା ପିଲାଟିଏ, ପତଲା ପିଲାଟିଏ, ଡେଙ୍ଗା ପିଲାଟିଏ କି ବୁଠି ପିଲାଟିଏ। ଗଛ୍ ଗୁଟେ କହୁଛୁଁ, ବଡ଼୍ ଗଛ୍ଟିଏ, ଉଷାର୍ ଗଛ୍ଟିଏ, ହେଲା, ଉଜନିଆ ଗଛ୍ଟିଏ। ଆମେ ଏନ୍ତା କଥାମାନେ କହୁଛୁଁ ଯେ ଆମେ ଯେନ୍ ମାନେ ବତଉଛୁଁ ଯେ ମେନ୍ ତ ଗଛ୍ ଏ, ତ ଗଛ୍ର ଆଗଡ଼େ ଆମେ କେତେ ଜିନିଷ୍ ଲଗେଇଦେନାନ। ଡେଙ୍ଗା ଗଛ୍ଟି କହିଦେନା, ହେଲା, ବହୁତ ବଡ଼୍ ଗଛ୍ଟି କହେନା, ହେଲା, ହାଲକା ଗଛ୍ଟି କହିଦେନାନ, ସୁଖା ଗଛ୍ଟି କହେନାନ। ତ ଇ ଯେନ୍ ଶବ୍ଦମାନେ ଲଗଉଛୁଁ ଆମେ ଗଛ୍ର ଆଗଡ଼େ, ସେଟା କାଣା ଆକ୍ଚୁଆଲି? ସେଟା ଗୁଟେ ଶବ୍ଦ ଏ। ସେଟା କେନ୍ତା ଶବ୍ଦ ଏ? ସେ ଶବ୍ଦମାନେ ହିଁ ତମର୍ ଗଛ୍ ବାବଦରେ ଅତକା ଡିଟେଲ୍ସ ଦଉଛନ୍, ଅତକା ଇନଫରମେସନ୍ ଆନୁଛନ୍, ଯାହାର ଦ୍ୱାରା ଆମେ ସେଟା କେନ୍ତାଟାଏ ଜାନି ପାରୁଛୁଁ। ଗାଡ଼ି ଗୁଟେ କଥା ଯଦି ଆମେ କହେମା ବେଲେ, କଲା କଲର୍ର ଗାଡ଼ି, ଲାଲ୍ କଲର୍ର ଗାଡ଼ି, ହଲଦିଆ କଲର୍ର ଗାଡ଼ି, ଭଙ୍ଗା ଗାଡ଼ି, ଖରାପ୍ ଗାଡ଼ି, ଏକ୍ସିଡେଣ୍ଟ ହେଲା ଗାଡ଼ି, ଆମେ କହୁଛୁଁ। ତ ଇ ଯେନ୍ ଗାଡ଼ିର ଆଗରୁ ଯେନ୍ ଶବ୍ଦମାନେ ଲାଗୁଛେ, ସେ ଶବ୍ଦମାନେ ଫେର୍ ଏ କାଣା? ସେଟା ହେଲା ଆମର୍ ଏନ୍ତା ଶବ୍ଦ ଯିଏକି ଡେସ୍କ୍ରାଇବ୍ କରୁଛେ କାହାକେ? ସେ ଗାଡ଼ି ବାବଦରେ। ତ ସେହି ସବୁ ଶବ୍ଦକେ ହିଁ ଆମେ ଏଡଜେକ୍ଟିଭ୍ ବୋଲିକରି କହେସୁଁ। ବୁଝିପାରଲ ସମସ୍ତେ? ସେହି ଶବ୍ଦକେ ଆମେ କାଣା କହେସୁଁ? Describing words, and those describing words called as କାଣା? ସରି, ଏଡଜେକ୍ଟିଭ୍। ଆମେ ତାହାକେ କାଣା ବୋଲି କହେସୁଁ? ଆମେ ଏଡଜେକ୍ଟିଭ୍ ବୋଲିକରି କହେସୁଁ। ସୋ, ଆମେ ଏବେ ବୁଝମା ଯେ ଇ ଯେନ୍ ଡେସ୍କ୍ରାଇବିଂ ୱାର୍ଡ଼ ଅଛି, ସେଟା କେତେ ଅଛି। ଯଦି ଆମେ ଭାବମା, ଆମର୍ ଭାବନା ଭିତରୁ ଆମେ ଭାବି ବି ନି ପାରୁ କେତେ ୱାର୍ଡ଼ ଅଛି। କାରଣ ଆମେ କେନ୍ସି ବି ଜିନିଷ୍କେ ଦେଖମା, ଆମେ ଆକାଶକେ ବି ଦେଖମା ବେଲେ ବତାମା ଯେ ନୀଲ ଆକାଶ, ହେଲା। ଫେର୍ ଆମେ ବାଦଲକେ ବି ଦେଖମା ବେଲେ ଘନ କୁହୁଡ଼ିରେ ମାନେ ଥିବାର ବାଦଲ ବୋଲିକରି କହେମା। ତ ଆମେ କହେବାର୍ ଲାଗି ଆମର୍ ପାଖେ ଆମେ ଯାହାକେ ବି ତାର୍ କ୍ୱାଲିଟିକେ ବତାସୁଁ, ତାର୍ ଗୁଣ ବିଶେଷତାକେ ଯେତେବେଲେ ବତାସୁଁ, ସେହି ଶବ୍ଦ ଗୁଡ଼ିକକେ ଆମେ ଏଡଜେକ୍ଟିଭ୍ ବୋଲିକରି କହେସୁଁ। କ୍ଲିଅର୍? ତ ଇଟା କାଣା ହେଇଯିବା? ଏବେ ଇଂଲିଶରେ ଯଦି ଇଟାକେ ମୁଇଁ ବନାମି, ତ ଇ ଯେନ୍ ୱାର୍ଡ଼ଟା ଦେଖ, ଇଏ କାଣା ହେବା ତୁମର? ଏକ୍ସପେନ୍ସିଭ୍। କାଣା? Expensive mobile. Good boy, ଦୁଷ୍ଟ ପିଲା, ବ୍ୟାଡ୍ ବୟ। ଭଙ୍ଗା ଚୌକି, ବ୍ରୋକେନ୍ ଚେୟାର। କାଣା? ଭଙ୍ଗା ଚୌକି ବୋଲେ ବ୍ରୋକେନ୍ ଚେୟାର। କାଠର କବାଟ, ଉଡେନ୍ ଡୋର୍। ନୀଳ ରଙ୍ଗର ଗାଡ଼ି, ବ୍ଲୁ ଭ୍ୟାନ୍। ତ ଯେତେବେଲେ ଆମେ ଇ ସବୁ ଶବ୍ଦର ମାନେ ଆକ୍ଷରିକ ଅର୍ଥଟା ଲେଖ୍ନା, ଇ ଯେନ୍ good, bad, broken, wooden, black, ସେନ୍ତା ଏଥିରେ ଦାମୀ, ଭଲ, ଦୁଷ୍ଟ, ଭଙ୍ଗା, କାଠର, ନୀଲ, ଇ ସବୁ ଶବ୍ଦମାନେ ହେଲେ ଆମର୍ ଏଡଜେକ୍ଟିଭ୍, ହେଲା। ଆଉ ଇ ଜାଗାରେ ଆମର୍ ଇଟା ହେଲା ଆମର୍ କାଣା? ନାଉନ୍। ଇଟା ମାନେ ସବୁ ହେଲା ଆମର୍ କାଣା? ନାଉନ୍। ତ ମୁଇଁ ପହେଲାନୁ କହିଯାଏଁ, ଇଟା ନାଉନ୍ କି, ସରି, ଇଟା ଅଲଗା ଜାଗାରେ ବୁଲେଇ ଦେଲି ନ। ଇଟା ମାନେ ହେଲେ ଆମର୍ କାଣା? ନାଉନ୍। ଆଉ ମୋବାଇଲ, ବୟ, ଇଟା ମାନେ ସବୁ ହେଲେ ଆମର୍ କାଣା? ଏମାନେ ହେଲେ ଆମର୍ ନାଉନ୍। ତ ଆମେ ନାଉନ୍ର କଥା ହେତେବେଲେ ମୁଇଁ କହୁଛେଁ, ପ୍ରୋନାଉନ୍କେ ଇଏ କେନ୍ତା ମାନେ ଡିଟେଲ୍ସ ଏଡ୍ କରସି ପ୍ରୋନାଉନ୍ ବାବଦରେ? ଦେଖ, ମୁଇଁ କହେନି, "He is smart." କହିବେ କୁମାରୀ? He is smart. They are clever. You are strong. ଦେଖ, ଇ ଜାଗାନ ହି କାଣା ଏ? ଆମର ପର୍ସନାଲ ପ୍ରୋନାଉନ୍। ପ୍ରୋନାଉନ୍। ସ୍ମାର୍ଟ କାହାକେ ବତଉଛେ? ହିଟା ଜଣେ ସ୍ମାର୍ଟ ଏ। କ୍ଲେଭର, ଚତୁର କିଏ? ସେମାନେ। ଷ୍ଟ୍ରଙ୍ଗ କିଏ? ତୁମେ ଅ। ତ ଇ ଯେନ୍ ହି, ଦେ, ୟୁ, ଇଟା କାଣା? ଇଟା କାଣା ନାଉନ୍ ଏ କେଁ? ନାଇଁସେ। ଏ କାଣା ଇଟା? ପ୍ରୋନାଉନ୍। ପ୍ରୋନାଉନ୍ ବାବଦରେ କିଏ ଡିଟେଲ୍ସ ଏଡ୍ କରା? ଇ ସବୁ ଶବ୍ଦ ଗୁଡ଼ାକ, ସ୍ମାର୍ଟ, କ୍ଲେଭର, ଷ୍ଟ୍ରଙ୍ଗ। ତ ଇନ ଡେସ୍କ୍ରାଇବ୍ କଲା କାହାକେ? ପ୍ରୋନାଉନ୍‌କେ। ତ ଇଟା ମାନେ ବି ହେଲେ ଆମର କାଣା? ଆଡଜେକ୍ଟିଭ। କିନ୍ତୁ ମନେ ରଖବାର୍ ପଡ଼ବା ଯେ ଯେତେବେଲେ ଆମେ ଗୁଟେ ପ୍ରୋନାଉନ୍‌କେ ଡିଟେଲ୍ସ ଏଡ୍ କରବାର୍ ଲାଗି ଚାହୁଁଛୁଁ କିମ୍ବା ତାର୍ ବିଷୟ ବତଉଛୁଁ, ତ ସବୁବେଲେ ଆଡଜେକ୍ଟିଭଟା କାଣା ହେବା? ତାର୍ ପ୍ରେଡିକେଟିଭ୍ ୟୁଜ୍ ହେବା। ପ୍ରେଡିକେଟିଭ୍ ୟୁଜ୍ ହେବା, ଅର୍ଥାତ୍ ଇଏ ଆଫ୍ଟର ଦ ପ୍ରୋନାଉନ୍, ଅର୍ଥାତ୍ ପ୍ରୋନାଉନ୍ ପରେ ଇଏ ବ୍ୟବହାର ହେବା। ଯେନ୍ତାକି ଇ ଜାଗାନ ଆମେ ଇଟା ଆମର ହି, ଦେ, ୟୁଟା ପହଲା ଅଛେ, ଦେନ୍ ଇତାର ଲାଷ୍ଟରେ ସ୍ମାର୍ଟ, କ୍ଲେଭର, ଷ୍ଟ୍ରଙ୍ଗ ଅଛେ। କ୍ଲିୟର? ଆମେ ପହଲାନୁ ତାହାକେ ବସେଇ ନି ପାରୁ। ହେଲା? ଆଉ ନାଉନ୍‌ରେ କାଣା ହେବା? ନାଉନ୍ ଜାଗାନ ଆମେ ଦୁହିଥିରେ ଇତାର ୟୁଜେସଟାକେ ହିଁ, ତାର ସ୍ଥାନକେ ହିଁ ଆମେ ପ୍ରେଡିକେଟିଭ୍ ବୋଲିକରି କହେସୁଁ। ପଛାଡ଼େ ଥିଲେ ଆମେ ପ୍ରେଡିକେଟିଭ୍ ୟୁଜ୍ ବୋଲମା। ଆଉ ସାମନେ ଥିଲେ ତାହାକେ ଏଟ୍ରିବ୍ୟୁଟିଭ୍ ୟୁଜ୍ ବୋଲିକରି ଆମେ କହେମା। କାଣା କହେମା? ଏଟ୍ରିବ୍ୟୁଟିଭ୍ ୟୁଜେସ୍ ବୋଲିକରି ଆମେ କହେମା। ହେଲା? ତ ଗୁଟେ ଆଡଜେକ୍ଟିଭ୍ ଯେତେବେଲେ ନାଉନ୍ ଲାଗି ବ୍ୟବହାର ହଉଛେ, ସେତେବେଲେ ତାର୍ ପହେଲାରୁ ବି ବ୍ୟବହାର ହେବା, ଲାଷ୍ଟରେ ବି ବ୍ୟବହାର ହେବା। କିନ୍ତୁ ଯେତେବେଲେ ଗୁଟେ ପ୍ରୋନାଉନ୍ ଲାଗି ବ୍ୟବହାର ହଉଛେ, ତାର୍ ସବୁବେଲେ ପ୍ରେଡିକେଟିଭ୍ ୟୁଜେସ୍ ରହୁଛେ। କ୍ଲିୟର? ଏବେ ଆମେ ଦେଖମା ଆଡଜେକ୍ଟିଭ୍‌ର ଟାଇପ୍‌ଟା। ତ ଏଥିରେ କେନ୍ କେନ୍ ଆଡଜେକ୍ଟିଭ୍? ପହେଲା ତ ତମେ ଦେଖ, ଇଟା ହେଲା ଆମର କାଣା? ଡେସ୍କ୍ରାଇବିଂ ୱାର୍ଡ଼। ଇଟା ହେଲା ଆମର କାଣା? ଡେସ୍କ୍ରାଇବିଂ ୱାର୍ଡ଼। ଇ ଡେସ୍କ୍ରାଇବିଂ ୱାର୍ଡ଼ଟା ଦୁଇ ପ୍ରକାର ଥିସି, ଯେନ୍ଟା କି ଯେତେବେଲେ ଆମର୍ ପାତ୍ର, ଅର୍ଥାତ୍ ଯେନ୍ ବି ଯାହାର ବାବଦରେ ଆମେ କଥାଟେ କହୁଛୁଁ, ସେତା ହିସାବେ ଯଦି ଆମେ କହେମା ଜଣକେ ବଡ଼୍, ସାନ୍, ଖରାପ୍, ଭଲ୍, ଇ ସବୁ ଜିନିଷ୍‌କେ ଆମେ ଯେତେବେଲେ ଦେଖାମା, ଯଦି ସେଟାକେ ଫିର୍ ଆମେ କହେମା କମ୍ ଭଲ୍ ଏ, କମ୍ ଖରାପ୍ ଏ, ଗୁଟେ ଜିନିଷ୍ଟେ କଠିନ୍ ଅଛେ ବୋଇଲେ ଟିକେ ମେତାନ୍ କଠିନ୍ ଏ, ଜହ କଠିନ୍ ଏ। ଗୁଟେ ଜଣେ ସୁନ୍ଦର୍ ଅଛେ ବୋଇଲେ ଜହ ସୁନ୍ଦର୍ ଏ, ଅତି ସୁନ୍ଦର୍ ଏ। ଡେସ୍କ୍ରାଇବିଂ ତ ୱାର୍ଡ଼ ଏ, କିନ୍ତୁ ଆମେ ଫିର୍ ବି ସେଥିରେ କାଣା କହୁଛୁଁ? ମାତ୍ରା ଲଗାଉଛୁଁ, କମ୍, ବେଶୀ, ଜହ, କିମ୍ବା ଆମେ ତୁଳନା କରୁଛୁଁ କି ରାମ୍ ଏଣ୍ଡ ଶ୍ୟାମ୍ ଦୁଇ ଜଣ ଅଛନ୍, ରାମ୍‌ଟା ଶ୍ୟାମ୍‌ନୁ ବେଶୀ ବୁଦ୍ଧିମାନ ଅଛେ, ତ ସେ ଜାଗାନୁ ଆମେ କମ୍ପେୟାର କରନା। ଗୁଟେ ଗୁଲାପ ଫୁଲ୍‌ଟେ ଆଉ ଗୁଟେ ପଦ୍ମ ଫୁଲ୍‌ଟେ ନେଲା, ଦୁଇଟା ଫୁଲ୍ ଭିତରୁ ବେଶୀ ସୁନ୍ଦର୍ ଦିଖ୍ସି ବେଲେ ପଦ୍ମ ଫୁଲ୍ ଦିଖ୍ସି। ତ ଆମେ ଦୁଇଟା ଫୁଲ୍ ଭିତରୁ, ହେଲା, ମୋର୍ ବିୟୁଟିଫୁଲ୍ ବୋଲିକିରି କହେନା କାହାକେ? ପଦ୍ମ ଫୁଲ୍‌କେ। ତ ଆମେ ଦୁଇଟା ଫୁଲ୍ ଭିତରେ କମ୍ପେୟାର କରନା। ତ ସେତେବେଲେ ଆମେ ଡେସ୍କ୍ରାଇବ୍ ତ କରୁଛେ, କିନ୍ତୁ ଫିର୍ ବି ଆମେ କାଣା କରୁଛେ, ସେ ଭିତରେ କମ୍, ବେଶୀ, ଟିକେ, ଅଧିକା, ଏନ୍ତା ଆମେ ମନ୍ ଭିତରେ ଆମର୍ ଧାରଣାଟା ରହୁଛେ। ଯେତେବେଲେ ସେ ଆମର୍ ଧାରଣାଟା ରହୁଛେ, ତ ଆମର୍ ଯେନ୍ ଡେସ୍କ୍ରାଇବିଂ ୱାର୍ଡ଼ ଅଛେ, ତାହାକେ ବି ତ ଆମେ ଫିର୍ ବଦଲାମା ନି? ବଦଲାମା କି ନି ବଦଲାଉଁ? ବଦଲାମା। କାରଣ ଯଦି ଆମେ ନେ ବଦଲାମା, ଭାବି ଦିଅ, ଇନ ଗୁଟେ ପିଲାଟେ ଅଛେ, ଇନ ଗୁଟେ ପିଲାଟେ ଅଛେ, ଇ ହେଲା ଏ, ଇ ହେଲା ବି। ଇଏ ଯେତ୍କି ଷ୍ଟ୍ରଙ୍ଗ ଏ, ଇତାନୁ ଇଏ ବେଶୀ ଷ୍ଟ୍ରଙ୍ଗ ଏ, ବେଶୀ ଷ୍ଟ୍ରଙ୍ଗ ଏ। ଇଏ ବି ଷ୍ଟ୍ରଙ୍ଗ ଏ, ଇଏ ବି ଷ୍ଟ୍ରଙ୍ଗ ଏ। ତ ମୁଇଁ ଗନି ଆଉ କହେନି ମୋର୍ ସାଙ୍ଗକେ, ଷ୍ଟ୍ରଙ୍ଗ ପିଲାକେ ଡାକିକରି ଆନ। ମୁଇଁ କାଣା କହେମି? ଗନି ଆଉ କହେନି ତାହାକେ କି ସେ ଷ୍ଟ୍ରଙ୍ଗ ପିଲାକେ ଡାକିକରି ଆନ। ସେ ବିଚରା ଯାଇକରି ଦୁଇଟା ପିଲା ଠିଆ ହେଇଛନ୍, ଦୁଇଟାକେ ଦୁଇଟା ବରକସ୍ ଅଛନ୍, ସେ କନଫ୍ୟୁଜ୍ ହେଇଯିବା। ଷ୍ଟ୍ରଙ୍ଗ ତ ଏ ବି ଏ, ଇ ବି ଏ, ଏ କେ ନେମି କି ବି କେ ନେମି, କନଫ୍ୟୁଜ୍ ହେଇଯିବା। ତ ସେ କାଣା କରବା? କନଫ୍ୟୁଜ୍ ହେଇଯିବା, ଡାକି ହିଁ ନି ପାରେ, ଫିର୍ ପଚରାବାର୍ ଲାଗି ଆସ୍ବା। କିନ୍ତୁ ମୁଇଁ ସେ ଜାଗାନ କହିଥିତି କି ଷ୍ଟ୍ରଙ୍ଗର ବୟକେ ଆନ। ମୁଇଁ ଯଦି ସେନ କାଣା କହିଥିତି, ମୁଇଁ ଷ୍ଟ୍ରଙ୍ଗର ବୟକେ ଆନ ବୋଲିକରି ଯଦି ମୁଇଁ କହିଦେତି, ବେଲେ ସେ ଯାଇକରି ଦେଖିଥିତା, ସେ ଦୁହି ଭିତରେ ଷ୍ଟ୍ରଙ୍ଗ ତ ଅଛନ୍, ସେ ଦୁହି ଭିତରେ ଯେ ଅଧିକା ଷ୍ଟ୍ରଙ୍ଗ ଅଛେ, ତାହାକେ ସେ ଆନିକରି ଦେଇଥିତା। କିନ୍ତୁ କହେଲା ବେଲେ ମୁଇଁ ଫେର୍ ବଦଲେଇଥିତି କଥାକେ, ସେ ୱାର୍ଡ଼କେ ମୁଇଁ ବଦଲେଇଥିତି। ଡେସ୍କ୍ରାଇବିଂ ୱାର୍ଡ଼ କାଣା? ଷ୍ଟ୍ରଙ୍ଗ, ଦୁଇଟା କଠିନ, ଦୁଇଟା ଶକ୍ତ ଅନ୍, ବରକସ୍ ଅନ୍। ତ ଫିର୍ ମୁଇଁ ଯେତେବେଲେ କହିଥିତି କି ଷ୍ଟ୍ରଙ୍ଗର ପିଲାକେ ଡାକିକରି ଆନ୍, ବୋଇଲେ ସେ ଭିତରେ, ସେ ଦୁହି ପିଲା ଭିତରୁ ଯିଏ ଷ୍ଟ୍ରଙ୍ଗ ଅଛେ, ତାହାକେ ଆନିକରି ଦେଇଥିତା। ତ ଡିଗ୍ରୀଟା, ଇଟାକେ କହେସନ୍ ଡିଗ୍ରୀ। ତ ଏ ଡିଗ୍ରୀଟା କାଣା? ତୁମର କମ୍ପାରିଜନ୍ କରସି, କନଫ୍ୟୁଜନ୍କେ ଦୂର କରସି, ଆଉ କମ୍ ବେଶୀ ମାତ୍ରାକେ ଆମକେ ଦେଖାସି। ତ ଡେସ୍କ୍ରାଇବିଂ ୱାର୍ଡ଼ର ଯେତେବେଲେ ଆମେ କମ୍ ବେଶୀ ତୁଳନା କର୍ମା, ଏସବୁ ଜିନିଷ୍କେ ଆମେ ଦେଖାବାର୍ ଲାଗି, ଆମେ ଯେତେବେଲେ ସେ ଜିନିଷ୍କେ କହେବାର୍ ଲାଗି ଚାହେମା, ବୋଇଲେ ସେତେବେଲେ ଆମର୍ ଡିଗ୍ରୀର ଜନମଟା ହେସି। ତ ସେ ଡିଗ୍ରୀ ହିଁ କହେସି ଯେ ତମେ ଯେତେବେଲେ କମ୍ ବେଶୀ କାହାକେ କହୁଛ ଅଧିକା ବୋଲେ ଯାହାକେ ତମେ ଦେଖଉଛ, ବୋଇଲେ ସେତେବେଲେ ହିଁ ଇ ଡିଗ୍ରୀର ରୁଲ୍କେ ତମେ ଫଲୋ କରବ। ହେଲା? କାହାର୍ ଲାଗି? ଡେସ୍କ୍ରାଇବିଂ ୱାର୍ଡ଼ ଲାଗି। ତ ସେନୁ ଆଡ଼ଜେକ୍ଟିଭଟା କାଣା ହେଇଯାଏସି? ଗୁଟେ ଟାଇପ୍ଟେ ଆଏସି। ତ ଏଇ ଯେନ୍ ଡେସ୍କ୍ରାଇବିଂ ୱାର୍ଡ଼ଟା ଗୁଟେ ଟାଇପ୍କେ ଆଏସି, ଯେନ୍ଟାକେ ଆମେ ଗ୍ରେଡେବଲ୍ ଆଡ଼ଜେକ୍ଟିଭ ବୋଲିକରି କହେସୁଁ। ଆମେ କାଣା କହେସୁଁ ତାହାକେ? ଗ୍ରେଡେବଲ୍ ଆଡ଼ଜେକ୍ଟିଭ ବୋଲିକରି ଆମେ କହେସୁଁ। କ୍ଲିଅର୍? ଯେ ଇ ଗ୍ରେଡେବଲ୍ ଆଡ଼ଜେକ୍ଟିଭ ବୋଇଲେ କାଣା? ଇଟା ଡେସ୍କ୍ରାଇବିଂ ୱାର୍ଡ଼ ତ ଆନ୍, ଏମାନେ କାଣା ଆନ୍? ଡେସ୍କ୍ରାଇବିଂ ୱାର୍ଡ଼। ଏମାନେ ଡେସ୍କ୍ରାଇବିଂ ୱାର୍ଡ଼ ତ ଆନ୍, କିନ୍ତୁ ଏମାନେ ଯେତେବେଲେ ଆମେ କମ୍, ବେଶୀ, ଅଧିକା, ଆଉ ଟିକେ, ବହୁତ ଏନ୍ତା ଯଦି ଆମେ ଦେଖାମା, ବୋଇଲେ ସେ ଜାଗାନ ଏମାନଙ୍କର ରୂପଟା ଚେଞ୍ଜ ହେବା, ସେ ଶବ୍ଦର ତାର୍ ସ୍ପେଲିଂଟା ଚେଞ୍ଜ ହେବା। ବୋଇଲେ ଯେନ୍ ଶବ୍ଦମାନେ ତାର୍ ସ୍ପେଲିଂ ଚେଞ୍ଜ ହେବା, ସେ ସବୁ ଶବ୍ଦମାନଙ୍କୁ ଆମେ କାଣା କହେମା? ଗ୍ରେଡେବଲ୍ ଆଡ଼ଜେକ୍ଟିଭ ବୋଲିକରି କହେମା। କାଣା କହେମା ଆମେ? ଗ୍ରେଡେବଲ୍ ଆଡ଼ଜେକ୍ଟିଭ ବୋଲିକରି ଆମେ କହେମା। ତ ତାର୍ ଯେ ରୂପଟା, ସେଟା କେତେ ପ୍ରକାରେ ଚେଞ୍ଜ ହେବା? ପହେଲା ଗୁଟେ ପ୍ରକାରେ ଥିସି, ଯଦି ଦୁଇଟା ବ୍ୟକ୍ତି ଉପରେ ଆମେ କମ୍ପାରିଜନ୍ କର୍ମା, ଗୁଟେ କମ୍ ବେଶୀ ଦେଖାମା, ବୋଇଲେ ସେଟା ଗୁଟେ ବି ହେବା। ତାର୍ପରେ ଫେର୍ କାଣା କର୍ମା, ହେ ଯେତ୍କି ଲୋକ୍ ବି ଥିବେ, ଯେତ୍କି ବି ଜିନିଷ୍ ଥିବା, ଯେତ୍କି ବି ଜୀବଜନ୍ତୁ ଥିବେ, ଯେତ୍କି ବି ଦୁନିଆରେ ଜିନିଷ୍ ଅଛି, ସେ ଭିତରୁ ବି ଆମେ କମ୍ପାରିଜନ୍ କରି କରି ଜଣେକେ ପୁରା ଏକ ନମ୍ବର୍ ଥି ଦେଖାମା। ବୋଇଲେ ସେତେବେଲେ ଆମେ ଫେର୍ 3 ନମ୍ବର୍ ଡେସ୍କ୍ରାଇବିଂ ବାଲା ଫର୍ମକେ ଦେଖମା, ତାର୍ ସ୍ପେଲିଂଟା। ତ ଗୁଟେ ୱାର୍ଡ଼ଟେ, ଡେସ୍କ୍ରାଇବିଂ ୱାର୍ଡ଼, ଗୁଟେ ଆଡ଼ଜେକ୍ଟିଭଟେ ତିନ୍ ପ୍ରକାରେ ଚେଞ୍ଜ ହେବା। ପହେଲା ଯେନ୍ଥିରେ ଥିବା ତାହାକେ ଆମେ କହେମା ପଜିଟିଭ୍ ଡିଗ୍ରୀ। 2 ନମ୍ବର ଯେତେବେଲେ ଆମେ କମ୍ପାରିଜନ୍ କର୍ମା ଦୁଇଟା ସେମ୍ ଜିନିଷ୍ ଉପରେ ସମାନ ଗୁଣକେ, ସେତେବେଲେ ଆମେ କହେମା ତାହାକେ କମ୍ପାରେଟିଭ୍ ଡିଗ୍ରୀ। 3 ନମ୍ବର ଯେତେବେଲେ ଆମେ ଏକ ନମ୍ବରରେ ଦେଖାମା, ଯେତ୍କି ବି ଲୋକ୍ ଥାଉନ୍ ସେ ଭିତରେ, ଫେର୍ ବି ମତେ ଜଣେକେ ଷ୍ଟ୍ରଙ୍ଗ ବୋଲିକରି ଦେଖାବାର ଅଛି, ଫେର୍ ବି ମତେ ଜଣେ ବ୍ୟୁଟିଫୁଲ୍ ଦେଖାବାର ଅଛି, ଫେର୍ ବି ମତେ ଜଣେକେ ପୁରା ଡେଙ୍ଗା ବୋଲିକରି ଦେଖାବାର ଅଛି, ଟଲ୍ ଦେଖାବାର ଅଛି, ବେଲେ ଫେର୍ ଆମେ ସେ ଜାଗାନ ସୁପରଲେଟିଭ୍ ଡିଗ୍ରୀକେ ବ୍ୟବହାର କର୍ମା, ସୁପରଲେଟିଭ୍ ଡିଗ୍ରୀ। ତ ଏ ଡିଗ୍ରୀଟା କିଛି ନାଇଁ ସେ, ଇଟା ଗ୍ରେଡେବଲ୍ ଆଡ଼ଜେକ୍ଟିଭର ତିନିଟା ଫର୍ମ ଏ, ଯେନ୍ଟା କି ଆମେ ପହେଲା positive degree, comparative degree and then last one is superlative degree କହେସୁଁ। ହେଲା? ତ କେନ୍ ଡିଗ୍ରୀକେ କାହାର୍ ଲାଗି ଆମେ ବ୍ୟବହାର କରସୁଁ ଦେଖ। ପହେଲାନୁ ଯେତ୍କି ବି ଆଡ଼ଜେକ୍ଟିଭ୍ ଅଛି, ଯେତ୍କି ବି ଶବ୍ଦମାନେ ଅଛି, ହେଲା, ଯେତ୍କି ବି ଶବ୍ଦ ଅଛି, ଯେନ୍ଟା କି ଆମେ କାହାର୍ ବାବଦରେ ଆମେ ବତଉଛୁଁ, ଡେସ୍କ୍ରାଇବ୍ କରୁଛୁଁ, ସେଇ ସବୁ ଶବ୍ଦ ଗୁଡ଼ିକ ଆମର୍ ପଜିଟିଭ୍ ଡିଗ୍ରୀ ଏ। ଯେନ୍ତା ଟଲ୍, ସ୍ମଲ୍, ଷ୍ଟ୍ରଙ୍ଗ, ଗୁଡ୍, ହାର୍ଡ। ଦେଖ, ଇନ ମୁଇଁ କାଣା ଟଲ୍ ବୟ, small boy, strong boy, good boy, hard boy। ହେଲା, ଇଟା ମୁଇଁ ଲେଖିପାରତି, ବଟ୍ ମୁଇଁ ଇନ ଏକଦମ୍ ଖାଲି ଡେସ୍କ୍ରାଇବିଂ ୱାର୍ଡ଼ ଯେନ୍ଟା ସେଟାକେ ଲେଖୁଛେଁ। ତ ଯେତେବେଲେ ଆମେ ଦୁଇଟା ବ୍ୟକ୍ତି ଡେଙ୍ଗା ଅଛନ୍, ଟଲ୍, ଆଉ ଜଣେ ବି ଟଲ୍ ଅଛେ ବେଲେ ତାହାକେ ଆମେ ଦୁଇଟା ବ୍ୟକ୍ତି ଭିତରେ ଯିଏ ଅଧିକା ଡେଙ୍ଗା ଅଛେ, ତାହାକେ ଆମେ ଟଲର୍ କହେମା। ଯିଏ ଦୁଇଟା ବ୍ୟକ୍ତି ଭିତରେ ଜହ ଛୋଟ୍ ଅଛେ, ସ୍ମଲ୍ ବେଲେ ଛୋଟ୍, ତାହାକେ ଆମେ ସ୍ମଲର୍ କହେମା। ଦୁଇଟା ବ୍ୟକ୍ତି ଭିତରେ ଯିଏ ଜହ ଷ୍ଟ୍ରଙ୍ଗ ଅଛେ, ତାହାକେ ଆମେ ଷ୍ଟ୍ରଙ୍ଗର କହେମା। ଦୁଇଟା ବ୍ୟକ୍ତି ଭିତରେ ସବକରୁ ଯିଏ ଭଲ୍ ଅଛେ, ତାହାକେ ଆମେ ବେଟର୍ ବୋଲିକରି କହେମା। ଆଉ ହାର୍ଡ଼ରଟା ବି ହାର୍ଡ଼ର ହେବା। କ୍ଲିଅର? ତ ଦେଖ, ଦୁଇଟା ବ୍ୟକ୍ତି କି ଦୁଇଟା ଜୀବଜନ୍ତୁ କି ଦୁଇଟା ଗଛ୍ କି ଦୁଇଟା ଆମର୍ ବସା ଉଠା କେନ୍ସି ବି ଜିନିଷଟି କଟିଗଲା, ଏଟାକେ ତମେ ଛାଡ଼ି ଦିଅ। ଇ ଭିତରୁ ବି ଯଦି ଜଣେକେ ସେ ମାନେ ଡେଙ୍ଗା ଭିତରେ ବି ଯେତେ ବି ଲୋକ୍ ଡେଙ୍ଗା ଅଛନ୍, ସେ ଭିତରୁ ପୁରା ଏକଦମ୍ ଏକ ନମ୍ବରରେ ଯିଏ ଅଛେ, ତାହାକେ ଆମେ ଟଲେଷ୍ଟ ବୋଲମା। ଯିଏ ସବକରୁ ଛୋଟ୍ ଅଛେ, ତାହାକେ ସ୍ମଲେଷ୍ଟ ବୋଲିକରି କହେମା। ଆଉ ଯିଏ ସବକରୁ ପୁରା ଷ୍ଟ୍ରଙ୍ଗ ଅଛେ, ବରକସ୍ ଅଛେ ବୋଇଲେ ଆମେ ଷ୍ଟ୍ରଙ୍ଗେଷ୍ଟ ବୋଲିକରି କହେମା। ତାରପରେ ଗୁଡ୍, ବେଟର୍, ଆଉ ଏଇଟା ହେଇଯିବା ଆମର୍ ବେଷ୍ଟ। ଯେ ସବକରୁ ଭଲ୍ ଅଛେ, ତାହାକେ ଆମେ କହେମା ବେଷ୍ଟ। ଇଏ ଏକ ନମ୍ବର, ଇତାର ଉପରେ ଆଉ କିହେ ନାଇନ। ଆଉ ଯିଏ ବହୁତ ସଖ୍ତ ଅଛେ, ହାର୍ଡ ଅଛେ, ତ ଏଟାକେ ଆମେ ହାର୍ଡେଷ୍ଟ ବୋଲିକରି କହେମା। ହେଲା? Hard, harder and hardest. ତ ତମେ ଇହାଦେ ଡେସ୍କ୍ରାଇବିଂ ୱାର୍ଡ଼ର ତିନିଟା ରୂପ ଦେଖଲ, ଯେନ୍ଥିରେ ତିନିଟା ଆମେ ପରିସ୍ଥିତି ଲାଗି ତିନିଟା ଶବ୍ଦକେ ଆମେ ବ୍ୟବହାର କର୍ମା। ଯେନ୍ ଶବ୍ଦଟା ଅଲଗା ଅଲଗା ନାଏସେ, ସେନୁଲେ ତାର୍ ରୂପ୍ ଏ, ସେନୁଲେ ତାର୍ ସ୍ପେଲିଂ ଚେଞ୍ଜ ହେଇକରି ତାର୍ ଅଲଗା ଫର୍ମ ଏ, ଯେନ୍ଟାକେ ଆମେ ନାଁ ଦେଇଛୁଁ। ପହଲାଟା ଯେନ୍ ହିସାବେ ଥିସି, ତାହାକେ ଆମେ ପଜିଟିଭ୍ ଡିଗ୍ରୀ। ଦୁଇଟା ବ୍ୟକ୍ତି ଉପରେ ଆମେ ଯଦି କମ୍ପେୟାର କର୍ମା, ଯେହେତୁ ଆମେ ତୁଳନା କରୁଛୁ, ତାହାକେ ଆମେ କମ୍ପାରେଟିଭ୍ ଡିଗ୍ରୀ ବ୍ୟବହାର କର୍ମା। ଯଦି ତାହାକେ ଆମକେ ସୁପର ଦେଖାବାର ଅଛି, ଏକ ନମ୍ବରରେ ଦେଖାବାର ଅଛି ବୋଇଲେ ତାହାକେ ଆମେ ସୁପରଲେଟିଭ୍ ଡିଗ୍ରୀ କହେମା। ଆଉ ଇଟା ମାନକେ ହିଁ ଆମେ ଗ୍ରେଡେବଲ୍ ଆଡଜେକ୍ଟିଭ୍ ବୋଲିକରି କହେସୁଁ, ଯେନ୍ଥିରେ ଗୁଟେ ଡେସ୍କ୍ରାଇବିଂ ୱାର୍ଡ଼ଟା ତାର୍ ରୂପଟା ଚେଞ୍ଜ ହେଇଯାଏସି, ତିନ୍ ପ୍ରକାରେ ଚେଞ୍ଜ ହେସି। ହେଲା? ଦେଖ, ଗୁଟେ ମୁଇଁ ଦେଖଉଛେଁ ତମକେ। ଦେଖ, ବିଗ୍ ବୋଇଲେ ବଡ଼। ଇଟା ଯଦି ଦୁଇଟା ବ୍ୟକ୍ତି ଭିତରେ ଦେଖାବାର ଅଛି ବୋଇଲେ ତାହାକେ ଆମେ ବିଗର କହେମା। ଦୁଇଟା ବ୍ୟକ୍ତି ଭିତରୁ ସବକରୁ ବି ସେ ବଡ଼ ଏ ବୋଇଲେ ଆମେ କାଣା କହେମା? ବିଗେଷ୍ଟ। ହେଲା, କାଣା କହେମା ଆମେ? ବିଗେଷ୍ଟ। ଦେଖ, ବିଗ୍ ବୋଇଲେ ବଡ଼, ହେଲା, ବିଗ୍ ବୋଇଲେ କାଣା? ବଡ଼। ଯଦି ଦୁଇଟା ବ୍ୟକ୍ତି ଭିତରେ ଆମକେ ଯଦି ପାର୍ଥକ୍ୟ ଦେଖାବାର ଅଛି, ଦୁଇଟା ଜୀବଜନ୍ତୁ ଉପରେ ଆମକେ ପାର୍ଥକ୍ୟ ଦେଖାବାର ଅଛି ବୋଇଲେ ଆମେ କାଣା କହେମା? ବିଗର। ହେଲା, ତାରପରେ ପୁରା ଏକଦମ୍ ବଡ଼ ଭିତରେ ବି ସବକରୁ ଯିଏ ବଡ଼ ଅଛି, ତାହାକେ ଆମେ କାଣା କହେମା? ବିଗେଷ୍ଟ। ସେନ୍ତା small, smaller, smallest, tall, taller, tallest। ଯିଏ ଛୋଟ୍ ଅଛେ, ସର୍ଟ, ବୁଠିଟା, shorter, shortest, fast, faster, fastest, slow, slower, slowest, high, higher, highest, low, lower, lowest, young, younger, youngest, old, older, oldest। ଯେନ୍ତା ଜଣେ ଖୁସି ଅଛେ ତ ହ୍ୟାପି ମ୍ୟାନ୍ କହେମା। ହେଲା, ଆମେ କାଣା କହେମା? Happy man. ଆଉ ଏଇଟା କାଣା ହେଇଯିବା? ହ୍ୟାପିୟର ମ୍ୟାନ୍, ଅର୍ଥାତ୍ ଦୁଇଟା ଲୋକ୍ ଅଛନ୍, ସେ ଭିତରୁ ବି ଜଣେ ଯୋ ଖୁସ୍ ଅଛେ ବେଲେ ତାହାକେ ଆମେ ହେପିୟର ମ୍ୟାନ୍ ବଲମା। ଆଉ ଦୁଇଟା ବ୍ୟକ୍ତି ଭିତରେ ଆଉ ବି ଜଣେ ଅଛେ, ତିନିଟା, ଚାରିଟା, ପାଞ୍ଚଟା, ସବୁ ଭିତରୁ ସେ ଯଦି ଖୁସ୍ ଅଛେ, ସବୁରୁ ସେ ଯିଏ ହ୍ୟାପି ଅଛେ, ତାହାକେ ଆମେ ହ୍ୟାପିଏଷ୍ଟ ମ୍ୟାନ୍ ବୋଲିକରି କହେମା। ଅର୍ଥାତ୍ ସବୁନୁ ଯିଏ ଖୁସ୍ ବାଲା ଲୋକ୍। ହେଲା, ତାପରେ ଧର ଇଜି ଟ୍ରିକ୍। ଆମେ କାଣା କହେନା? ଇଜି ଟ୍ରିକ୍, ବହୁତ ସହଜିଆ ଟ୍ରିକ୍ ଏ। ଦୁଇଟା ଟ୍ରିକ୍ ଅଛେ, ଦୁଇଟା ଭିତରୁ ଆଉ ଗୁଟେ ଇଜି ଟ୍ରିକ୍ ଅଛେ, ଯେନ୍ଟାକି ବେଷ୍ଟ ଅଛେ, ବେଲେ ଆମେ କାଣା କହେମା? ଇଜିୟର ଟ୍ରିକ୍। ତାପରେ ସେ ଭିତରୁ ବି ଯେ ପୁରା ବେଷ୍ଟ ଟ୍ରିକ୍ ଅଛେ, ତାହାକେ ଇଜିଏଷ୍ଟ ଟ୍ରିକ୍। ବିଜି ପର୍ସନ୍, ଜଣେ ବିଜି ଅଛେ ବେଲେ ବିଜି ପର୍ସନ୍। ଦୁଇଟା ବ୍ୟକ୍ତି, ମାନେ ଦୁଇଟା ବ୍ୟକ୍ତି ଭିତରୁ ଆଉ ବି ଜଣେ ବହୁତ ବିଜି ଅଛେ ବେଲେ ତାହାକେ ଆମେ କାଣା କହେମା? ବିଜିୟର ପର୍ସନ୍। ସମସ୍ତଙ୍କନୁ ଯେ ବିଜି ଅଛେ, ବିଜିଏଷ୍ଟ ପର୍ସନ୍। ହେଭି, ହେଭିୟର, ହେଭିଏଷ୍ଟ। ହଟ୍, ହଟର, ହଟେଷ୍ଟ। ଦେନ୍ କୋଲ୍ଡ, ଥଣ୍ଡା ଅଛେ, ହେଲା, କୋଲ୍ଡ ଅଛେ, ହେଲା, କୋଲ୍ଡ ୱାଟର, ଥଣ୍ଡା ପାଏନ୍। ତାରପରେ କୋଲ୍ଡର ବେଲେ ଦୁଇଟା ଥଣ୍ଡା ପାଏନ୍ ଅଛେ, ଦୁଇଟା ଗ୍ଲାସ୍ ଥି, ସେ ଭିତରୁ ଗୁଟେ ଅଧିକା ଥଣ୍ଡା ଅଛେ ବେଲେ ଆମେ କାଣା କହେନା ତାହାକେ? କୋଲ୍ଡର ୱାଟର। ଆଉ କୋଲ୍ଡେଷ୍ଟ ୱାଟର ବେଲେ ଯେତ୍କି ବି ପାଏନ୍ ସେନ ରଖା ହେଇଛେ, ସବୁନୁ ଯିଏ ଥଣ୍ଡା ଅଛେ, ତାହାକେ ଆମେ କୋଲ୍ଡେଷ୍ଟ ୱାଟର କହେନା। ତ ଇଟା ହେଲା ଆମର୍ ସୁପରଲେଟିଭ୍, କମ୍ପାରେଟିଭ୍ ଆଉ ପୋଜିଟିଭ୍। ଲେହେଟେଇ ଦେଲେ ପୋଜିଟିଭ୍, କମ୍ପାରେଟିଭ୍ ଆଉ ସୁପରଲେଟିଭ୍, ଯେନ୍ଥିରେ ତମେ ଯେତେବେଲେ ତମେ ଟ୍ରାନ୍ସଲେସନ୍ କରବ, ସେତେବେଲେ ଇ ସବୁ ଶବ୍ଦ ଗୁଡ଼ାକକେ ତମେ ଲଗାବ। ହେଲା, ଦେଖ, ମୁଇଁ କେତେଟା ଲିଷ୍ଟ ବି ଦେଇଦେମି ମୋର୍ ଡେସ୍କ୍ରିପସନ୍ରେ। ଏ ଭିଡ଼ିଓର ଯେତେବେଲେ ଇଏ କରାହେବା, ସେତେବେଲେ ତମେ ଡେସ୍କ୍ରିପସନ୍ରେ ଯାଇକରି ଦେଖବ, ଯେନ୍ଥିରେ ତମେ ଇ ସବୁ ଶବ୍ଦମାନଙ୍କର ବାବଦରେ ତମେ ଲିଷ୍ଟ କରିନେବ, ଲେଖି ପକାବ, ଯେନ୍ଥିରେ ମୁଇଁ ଲିଷ୍ଟ ଦେଇ ଦେଇଥିମି, ହେଲା, ଆଉ ତାର୍ ଓଡ଼ିଆ ସାଙ୍ଗେ। ଠିକ୍ ଅଛେ। ତାରପରେ ଦେଖ, ଇଟା ହେଲା ଆମର ଡେସ୍କ୍ରାଇବିଂ ୱାର୍ଡ଼, ଯେନ୍ଟାକି ଆମେ ପହେଲା କଥା ଆଡଜେକ୍ଟିଭ୍ ପଢ଼ନା। ଆମେ କାଣା ପଢ଼ନା? ଆମେ ପଢ଼ୁଛୁ କାଣା? ଆଡଜେକ୍ଟିଭ୍। ମନେ ରଖବ, ଆଡଜେକ୍ଟିଭ୍ ଭିତରୁ ଦୁଇଟା ଆଡଜେକ୍ଟିଭ୍ ଅଛନ୍। ପହେଲାଟା ଯେ ବଦଲି ଯାଏସି ଡେସ୍କ୍ରାଇବିଂ କରବାର୍ ଲାଗି, ତାର୍ ଯେତେବେଲେ ସ୍ପେଲିଂ ଚେଞ୍ଜ ହେସି, ତାହାକେ ଆମେ ଗ୍ରେଡେବଲ୍ ଆଡଜେକ୍ଟିଭ୍ କହେସୁଁ। ଆଉ ଗ୍ରେଡେବଲ୍ ଆଡଜେକ୍ଟିଭ୍ର କାଣା ଥିସି? ତାର୍ ତିନିଟା ଡିଗ୍ରୀ ଥିସି। କାଣା ଥିସି? ଡିଗ୍ରୀ। ପୁରା କନସେପ୍ଟ ୱାଇଜ୍ ଦେଖ, ଆଡଜେକ୍ଟିଭ୍ସ, ତାରପରେ ହେଲା ଗ୍ରେଡେବଲ୍ ଆଡଜେକ୍ଟିଭ୍ସ, ତାରପରେ ହେଲା ଡିଗ୍ରିଜ୍। ଆଉ ଡିଗ୍ରୀ ବି କେତେଟା ଡିଗ୍ରୀ ଅଛେ? ତିନିଟା। ପହେଲାଟା କାଣା? ପୋଜିଟିଭ୍, କମ୍ପାରେଟିଭ୍, ତାରପରେ ସୁପରଲେଟିଭ୍। କ୍ଲିୟର? ଇଟା ଗଲା ତମର ଗ୍ରେଡେବଲ୍ ଆଡଜେକ୍ଟିଭ୍ର କନସେପ୍ଟ, ଯେନ୍ଥିରେ ଆମେ ଏକ୍ଜାମ୍ପଲ୍ ସାଙ୍ଗେ ଦେଖଲା। ଯଦି ଆମେ ଏଟାକେ ସେଣ୍ଟେନ୍ସରେ ବି ବନାମା, ଦେଖ, ଏ ଆଉ ବି ଦୁଇଟା ପିଲା, ଇଏ ଷ୍ଟ୍ରଙ୍ଗ ଅଛେ ଆଉ ଇଏ ବି ଷ୍ଟ୍ରଙ୍ଗ ଅଛେ, କିନ୍ତୁ ଇଏ ଟିକେ ଅଧିକା ଷ୍ଟ୍ରଙ୍ଗ ଅଛେ। ଇ 50% ବେଲେ ଇ 100% ଷ୍ଟ୍ରଙ୍ଗ ଅଛେ। ତ ଆମେ କାଣା କହେମା? B is stronger than A। ଆମେ କାଣା କହେନା? B is stronger than A, ଅର୍ଥାତ୍ ଏ ନୁ ବିଟା ଅଧିକା ଷ୍ଟ୍ରଙ୍ଗ ଅଛି। ଇନ ଆଉ ଗୁଟେ ବ୍ୟକ୍ତି ଅଛି, ଯିଏ କି ପୁରା 150% ଷ୍ଟ୍ରଙ୍ଗ ଅଛି। ସେତେବେଲେ ସେଣ୍ଟେନ୍ସଟା କାଣା ହେବା କି ସି କେ ଆମକେ ସୁପ୍ରିମ୍ ଦେଖାବାର ଅଛି। C is the, କାଣା କହେନି? C is the strongest, କାଣା କହେନି ମୁଇଁ? She is the strongest, ଅର୍ଥାତ୍ ସିଟା ସବୁନୁ ଷ୍ଟ୍ରଙ୍ଗ ଏ। ତ ଷ୍ଟ୍ରଙ୍ଗ, ଷ୍ଟ୍ରଙ୍ଗର ଆଉ ଷ୍ଟ୍ରଙ୍ଗେଷ୍ଟ ବାକ୍ୟରେ ତମେ ଦେଖଲ ଯେ କେନ୍ତା ଆମେ ବଦଲାସୁଁ। ଠିକ୍ ଅଛେ। ଦେନ୍ ଇଟା ଟିକେ ତମେ କନଫ୍ୟୁଜନ୍ ଆଉ ଟିକେ କ୍ଲିୟର ମୁଇଁ କରିଦିଏଁ। ତମେ କହେବ କି ଲଙ୍ଗ ରୋଡ଼ରେ ଆସ୍ବ। ଜଣେକେ ତମେ କହେଲ କି ଯେନ୍ ରୋଡ଼ଟା ଲଙ୍ଗ ଥିବା, ସେ ରୋଡ଼ରେ ତମେ ଆସ୍ବ। ଇଟା ଗୁଟେ ଗାଁକେ ଆସି ଯେ ଦୁଇଟା ରୋଡ଼ ଅଛି। ଇଟା ଇ ବ୍ୟକ୍ତିଟା ଇନ ଅଛି। ଲଙ୍ଗ ରୋଡ଼ ବେଲେ ଇଟା ବି ଲମ୍ବା ଅଛି, ଇଟା ବି ଲମ୍ବା ଅଛି। ଇ ରୋଡ଼ A, ଇ ରୋଡ଼ B ଏ। ଯଦି ଆମେ କହେମା ଲଙ୍ଗ ରୋଡ଼ରେ ଆସ୍ବ, ଇଟାକେ ପହଞ୍ଚିବାର ଅଛି ଇଟା ଘର୍ ନିକେ, ଇ ଘର୍ ନିକେ ସେ ଆସ୍ବା। ବଟ୍ ଆମେ ଯଦି କହେମା ଲଙ୍ଗ ରୋଡ଼ରେ ଆସ୍ବ, ସେ ବିଚାରା ଦେଖଲା ଇଟା ଲମ୍ବା ଏ, ଇଟା ବି ଲମ୍ବା ଏ, କେନ୍ ରୋଡ଼, କନଫ୍ୟୁଜନ୍ ହେଇଯିବା। ମୁଇଁ ଯଦି ତାହାକେ କହେମି ଲଙ୍ଗର ରୋଡ଼ରେ ଆସ୍ବ, ତ ଦୁଇଟା ରୋଡ଼ ଅଛେ, ସେ ଭିତରୁ ଯେନ୍ଟା ଲମ୍ବା ଅଛେ ସେତି ଆସ୍ବ, ସେ ଏନ୍ତା ବୁଝବା, ତାରପରେ ସେ ଆସିପାରବା। ହେଲା। Smart boy received the prize. ମୁଇଁ କାଣା କହେନି? Smart boy received the prize. ଯେ ଯେନ୍ଟା ସ୍ମାର୍ଟ ବୟ ଥିଲା, ସେ ରିସିଭ୍ କାଣା କରିଛେ? ପ୍ରାଇଜ୍କେ ସେ ରିସିଭ୍ କଲା। ହେଲା। ତ କଲ୍ ହିମ୍, ମୁଇଁ କାଣା କହେନି? ଡାକ ସେ ତାକେ। ହେଲା, ମୁଇଁ କହେନି ସେ ତାକେ ଡାକ। ତ ଇ ଜାଗାନ ଦୁଇଟା ବ୍ୟକ୍ତି ଅଛନ୍, ଦୁଇଟା ଷ୍ଟୁଡେଣ୍ଟ ଅଛନ୍। ଇଏ ବି ସ୍ମାର୍ଟ ହେ, ଆଉ ଇଏ ବି ସ୍ମାର୍ଟ ହେ। ଆମେ ଜାନିଛୁଁ ସ୍ମାର୍ଟ ବୟଟେ ପ୍ରାଇଜ୍ଟା ପାଇଛେ। ଜଣେ 3 ଫୁଟ୍ର ହାଇ ଜମ୍ପରେ ପାଇଛେ, ଆଉ ଜଣେ 4 ଫିଟ୍ର ହାଇ ଜମ୍ପରେ ପ୍ରାଇଜ୍ ପାଇଛେ। ତ ଦୁଇଟା ସ୍ମାର୍ଟ ଅଛନ୍। ତ ମୁଇଁ କାଣା କହେନି? ସ୍ମାର୍ଟ ବୟକେ ଡାକ କହେନି। ବୋଲେ ସେ ବିଚାରା ଯିବା, କନଫ୍ୟୁଜନ୍ ହେଇଯିବା ତାର ଉପରେ। ସେ କହେବା, ମୁଇଁ ଇତାକେ ଡାକମି କି ଇତାକେ ଡାକମି? ହେଲା, 3 ଫୁଟିଆ ଯେ ଡେଗିଛେ ସେତାକେ ଡାକମି କି 4 ଫୁଟ୍ରେ ଯେ ଡେଗିଛେ ତାହାକେ ଡାକମି? କିନ୍ତୁ ମୁଇଁ କହେମି ଯେ ସ୍ମାର୍ଟର ବୟକେ ଡାକ, ଅର୍ଥାତ୍ ସେ ବୁଝବା ଯେ ଦୁଇଟା ବ୍ୟକ୍ତି ଭିତରୁ ଇଏ ବେଶୀ ସ୍ମାର୍ଟ ହେ, ତ ଇଏ ଗୁସିଆଟା ଆସବା। ତ କହେବାର୍ କଥା ହେଲା, ଡିଗ୍ରୀଟା ଆମର୍ କନଫ୍ୟୁଜନ୍କେ ବି ଦୂର୍ କରସି, ତୁଳନା କରବାର୍ ଲାଗି ବି ଆମେ ଲଗାସୁଁ, କ୍ଲିଅର୍ ହେବାର୍ ଲାଗି ବି ସେ ବୁଝିପାରବା। ଆଉ ସୁପରଲେଟିଭ୍ଟା ଆମେ ଏକ ନମ୍ବର ଯାହାକେ ବେଷ୍ଟ ଦେଖାବାର୍ ଅଛେ, ତାହାକେ ଆମେ ତାର୍ ଲାଗି ଆମେ ଲଗାସୁଁ। ଇ ସବୁ ଜିନିଷଟା ଆସୁଛେ କେନ୍ଥିରେ? ତମର୍ ଗ୍ରେଡେବଲ୍ ଆଡଜେକ୍ଟିଭ୍ରେ, ଯେନ୍ଟା ଗୁଟେ ଆଡଜେକ୍ଟିଭ୍ର ଟାଇପ୍ ଏ। ଠିକ୍ ଅଛେ। ତାରପରେ ତମର୍ ଆସବା ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ୍, ଯେନ୍ଟା କି ଆଡଜେକ୍ଟିଭ୍ର ଆଉ ଗୁଟେ ଅଧ୍ୟାୟ ଏ, ଆଉ ଗୁଟେ ଟାଇପ୍ ଏ। ତାହାକେ ଆମେ କାଣା କହେସୁଁ? ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ୍ସ। କାଣା କହେସୁଁ ଆମେ? ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ୍ସ। ଇ ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ୍ସ ମାନେ କାଣା? ଦେଖ, ଯେତେବେଲେ ଆମକେ ସବୁବେଲେ ଏଖା ଗୁଟେ ଏକ ନମ୍ବର ଲୋକର କଥାକେ କହେବାର୍ ଅଛି, ଇଏ 2 କି 3 କି 4 ଏନ୍ତା ନିନ କି ଇଥି ତୁମର କମ୍, ବେଶୀ, ଅଧିକା, ବହୁତ, ଏନ୍ତା ତାର୍ ମାନେ ଆମର୍ ଡିଫରେନ୍ସ ହିଁ ନି ବାହାରେ। ଇତାକେ ସବୁବେଲେ ଆମେ ସର୍ବୋତ୍ତମ। ସର୍ବୋତ୍ତମ ବେଲେ କାଣା? ତାହାକେ ଆମେ ବେଷ୍ଟ ଦେଖାମା। ପୁରା ଆମର୍ ସବୁବେଲେ ପ୍ରାୟୋରିଟି କାଣା ରହେବା? ଏକ ନମ୍ବର, ୱାନ୍। ସବୁବେଲେ ଆମେ ତାଙ୍କେ ବେଷ୍ଟ ଦେଖାମା, ବେଲେ ୱାନ୍ ଦେଖାମା। ଯେନ୍ତା ଆମେ କେନ୍ସି ବି ଆମର୍ ସମ୍ପର୍କୀୟମାନଙ୍କର କଥା କହେମା, ବେଲେ କେନ୍ସି ବି ଆମର୍ ରିଲେଟିଭ୍ ଅଛନ୍, ସେ ଭିତରୁ ଯଦି ଆମର୍ ବେଶୀ ଜଣକେ ଆମେ ତାହାକେ ଭଲ୍ ବୋଲସୁଁ, ଆମର୍ ଲାଗି ଯେ ବେଶୀ ହେଲ୍ପ କରସି, ତାହାକେ ଆମକେ ବେଷ୍ଟ ଦେଖାବାର୍ ଅଛି। ହେଲା, ତ ଏନ୍ତା କେତେଟା ଶବ୍ଦ, ଯେନ୍ ଶବ୍ଦର ତାର୍ କମ୍ ବେଶୀ କରି ହିଁ ନି ପାରୁ ଆମେ, କିମ୍ବା ତାହାକେ ଆମେ ଦେଖେଇ ନି ପାରୁ, କି ଏନ୍ତା ବ୍ୟକ୍ତି ଲାଗି ଲଗାମା, ଯିଏକି ସବୁବେଲେ ଏକ ନମ୍ବରିଆ ଥିବା। ବୋଇଲେ ସେନ୍ତା କେତେଟା ଡେସ୍କ୍ରାଇବିଂ ୱାର୍ଡ଼ ଅଛେ, ଯେନ୍ଟାକି ଆମେ ଡିଗ୍ରୀ ବନେଇ ନି ପାରୁଁ, ତାହାକେ କମ୍ ବେଶୀ କି ମାନେ ଦେଖେଇ ନି ପାରୁଁ। ସେହି ସବୁ ମାନେ ଯେତ୍କି ବି ଅଛନ୍ ଏଡଜେକ୍ଟିଭ୍ ମାନକେ ଆମେ କାଣା କହେସୁଁ? ନନ୍ ଗ୍ରେଡେବଲ୍ ଏଡଜେକ୍ଟିଭ୍ସ। ତାହାକେ ଆମେ କାଣା କହେସୁଁ? ନନ୍ ଗ୍ରେଡେବଲ୍ ଏଡଜେକ୍ଟିଭ୍। ଦେଖ, ନନ୍ ଗ୍ରେଡେବଲ୍ ଏଡଜେକ୍ଟିଭ୍ ହେଲା। ଏକ୍ଜାମ୍ପଲ୍ ଦେଖ। ଡେଡ୍ ବେଲେ କାଣା? ମୃତ, ଯିଏ ମରିଯାଇଛେ। ଆଲାଇଭ୍, ଯିଏ ଜୀବିତ ଅଛେ। କମ୍ପ୍ଲିଟ୍, ସମ୍ପୂର୍ଣ୍ଣ, ଯେନ୍ ସରିଯାଇଛେ। ଟୋଟାଲ୍, ଟୋଟାଲ୍ ବେଲେ ବି କାଣା? ମୋଟ, ସମ୍ପୂର୍ଣ୍ଣ ବି କହେଲେ ଚଲବା। ଦେନ୍ ଏଣ୍ଟାୟାର। ସମଗ୍ର। ଫୁଲ୍ ବେଲେ କାଣା? ଭରା, ଯେନ୍ଟା ପୁରା ଭର୍ତ୍ତି ହେଇକିରି ଅଛେ, ଭର୍ତ୍ତି। ଏମ୍ପଟି ବେଲେ ଖାଲି। ପରଫେକ୍ଟ, ପରଫେକ୍ଟ କାହାକେ କହେମା ଆମେ? ଯେନ୍ଥିରେ ପୁରା ସମ୍ପୂର୍ଣ୍ଣ ସବୁ ଆଡ଼ୁ ଯେ କ୍ୱାଲିଟିରେ ଥିବା। ଟ୍ରୁ, ସତ୍ୟ। ଫଲ୍ସ, ମିଥ୍ୟା। ଆକ୍ୟୁରେଟ୍, ସଠିକ୍। ପସିବଲ୍ ବେଲେ ସମ୍ଭବ। ଦେଖ, କେତେଟା ମୁଇଁ ଶବ୍ଦ ଲେଖିନି, ହେଲା। ଇ ସବୁ ଶବ୍ଦ ମାନକେ ଆମେ ତିନ୍ ଭାଗିଆ ଯେନ୍ ଭାଗ କରନା, ଏନ୍ତା ଭାଗ କରି ନି ପାରୁ। କାରଣ ଜଣେ ଯଦି ପହଲା ୱାର୍ଡ଼ ଦେଖ, ଜଣେ ଯଦି ମରିଯାଇଛେ, ତାହାକେ ତୁମେ କହିପାରବ କେଁ ଯେ କମ୍ ମରିଛେ କି ବେଶୀ ମରିଛେ କି ସବକୁରୁ ଜହ ମରିଛେ? ଏନ୍ତା ତ କହି ନି ପାର। ଜଣେ ଯଦି ଜୀବିତ ଅଛେ, ଆଲାଇଭ୍ ଅଛେ, ତମେ କହି ନି ପାର କି କମ୍ ଜିଇଛେ କି ଦୁଇଟା ଭିତରେ ସେ ବେଶୀ ଜିଇଛେ କି ସବୁନୁ ସେ ବେଶୀ ଜିଇଛେ, ଏନ୍ତା କହି ନି ପାର। କମ୍ପ୍ଲିଟ୍, ଗୁଟେ ଜିନିଷଟେ ଯଦି କମ୍ପ୍ଲିଟ୍ ହେଇଯାଇଛେ ବେଲେ କମ୍ପ୍ଲିଟ୍ ଟାସ୍କ କହେନା, ଯେ ଆମକେ ଯେନ୍ ଟାସ୍କଟା ଦିଆ ହେଇଥିଲା, ଆମେ କମ୍ପ୍ଲିଟ୍ ବୋଲିକରି କହେଲା। ତ ଆମେ କହି ନି ପାରୁ ଯେ କମ୍ପ୍ଲିଟ୍ ଟାସ୍କଟା ଟିକେ ମେଥାନ୍ କମ୍ପ୍ଲିଟ୍ ହେଇଛେ କି ଜହ କମ୍ପ୍ଲିଟ୍ ହେଇଛେ। କମ୍ପ୍ଲିଟ୍ ବେଲେ ପୁରା କମ୍ପ୍ଲିଟ୍। ଟୋଟାଲ୍ ବି ସେନ୍ତା, ଏଣ୍ଟାୟାର ବି ସେନ୍ତା, ଏମ୍ପଟି ବି ସେନ୍ତା। ଭାବିଦିଅ ତମେ ଗୁଟେ ଖାଲି ଜାଗା, ଗୁଟେ ଏମ୍ପଟି ପ୍ଲେସ୍ ବୋଲିକରି କହୁଛୁଁ। ତ ଏମ୍ପଟି ପ୍ଲେସ୍ ବୋଲିକରି କହେମା ବେଲେ ଇ ଏମ୍ପଟିଟା ତମେ କମ୍ ବେଶୀ କେନ୍ତା କରି ଦେଖାବ? ଗୁଟେ ଜାଗାଟେ ଖାଲି ଅଛେ ବେଲେ ଖାଲି ତ ଅଛେ, କମ୍ ଖାଲି ଅଛେ, ବେଶୀ ଖାଲି ଅଛେ, କହେଲେ ଚାଲବା ଯେ ଟିକେ ତାନେ ଗୁଟେ ଜାଗା ନ ଲିଟିଲ୍ ବିଟ୍ ଏମ୍ପଟି ଦେୟର୍ କି କିଛି ଖାଲି ଅଛେ ସେ ଜାଗାନ ବୋଲି କହିପାରବ। ବଟ୍ ଯଦି ଗୁଟେ ଜିନିଷ୍ରେ ତମେ ଗୁଟେ ଡବାଟେ ଅଛେ, ଖାଲି ଅଛେ, ସେ ଭିତରେ କିଛି ଭରା ନି ହେଇ ବେଲେ ତମେ କହି ତ ନି ପାର ନା ଯେ ସେ ଡବା ଭିତରେ କମ୍ ଖାଲି ଅଛେ କି ଜହ ଖାଲି ଅଛେ ବୋଲି। କମ୍ପ୍ଲିଟ୍, ସରି, ଏମ୍ପଟି ବୋଇଲେ ତ ପୁରା ଏମ୍ପଟି ଏ। କମ୍ ଖାଲି ଅଛେ ବୋଇଲେ କମ୍ ଏମ୍ପଟି ଅଛେ କି ଜହ ଏମ୍ପଟି ଅଛେ ବୋଇଲେ ବତେଇ ନି ପାର। ତ ଇ ସବୁ ଶବ୍ଦ ମାନେ କାଣା ଏ? ଇ ସବୁ ଶବ୍ଦ ମାନେ ଇମାନଙ୍କର ସର୍ବୋତ୍ତମ, ତାର୍ ମାନେ ଲାଷ୍ଟ ତକ୍ ଯେନ୍ଟାକି ଆମେ ଡେସ୍କ୍ରାଇବ୍ କରସୁଁ, ଇତାର୍ ଆଗଡ଼େ ପଛାଡ଼େ କିଛି ନି ଥାଏ। ଅର୍ଥାତ୍ ଆମେ ଇତାର୍ ଡିଗ୍ରୀ ହିଁ କରି ନି ପାରୁଁ। ଯେନ୍ତା ଯଦି ଆମେ ନାଉନ୍ ସାଙ୍ଗେ ଇ ସବୁ ଶବ୍ଦକେ ଲଗେଇକରି ଆନମା ବେଲେ ଦେଖ, ଏକ୍ଜାମ୍ପଲ୍ରେ ଦେଖ କେନ୍ତା ବନବା ଯେ ଆମେ କଥାଟେ କହେନା, ଡେଡ୍ ମେନ୍। ତମେ ଏଥିରେ କାଣା କରିପାରବ ଡେଡର୍ ମେନ୍ ବୋଲିକରି କି ଡେଡେଷ୍ଟ ମେନ୍ ବୋଲିକରି? ଡେଡ୍ ମେନ୍ ବୋଲେ ମୃତ ବ୍ୟକ୍ତି। କାଣା ହେବା ଆମର? ମୃତ ବ୍ୟକ୍ତି। ତ କମ୍ ବେଶୀ ଆମେ କରି ହିଁ ନି ପାରୁ। ଏଇଟା ଗୁଟେ ଏନ୍ତା ହିସାବେ ଆମେ ଡେସ୍କ୍ରାଇବ୍ କରୁଛୁଁ, ତାର୍ ଆମେ କମ୍ ବେଶୀ କରି ନି ପାରୁ। ଅଲାଇଭ୍ ଏନିମଲ୍, ପଶୁଟା କେନ୍ତାଟା? ଜୀବିତ ପଶୁ ଅଛେ, ତ ଏନିମଲ୍ କହେନା ଆମେ, ଲାଇଭ୍ ଏନିମଲ୍। କମ୍ପ୍ଲିଟ୍ ଆମେ କହେଲା, କମ୍ପ୍ଲିଟ୍ ଟାସ୍କ। କେନ୍ତା ତମର୍ କାମ୍ ହେ? ସରି ଯାଇଥିବାର କାମ୍। ତ ତମେ ଯେନ୍ଟାକେ କମ୍ପ୍ଲିଟ୍ ହେଇଯାଇଛେ ଅଲରେଡ଼ି, ତାହାକେ ତ ତମେ କମ୍ କମ୍ପ୍ଲିଟ୍ ହେଇଛେ, ଜହ କମ୍ପ୍ଲିଟ୍ ହେଇଛେ ବୋଲି କହି ନି ପାର ନା। କମ୍ପ୍ଲିଟ୍ ବୋଲେ ପୁରା ଫୁଲି କମ୍ପ୍ଲିଟ୍ ହେଇ ସାରିଛେ, ତବ୍ ଯାଇକରି ତମେ କମ୍ପ୍ଲିଟ୍ କହୁଛ। ତ ସେ କମ୍ପ୍ଲିଟ୍କେ ଫେର୍ କମ୍ ବେଶୀ କେନ୍ତା ଦେଖେଇ ପାରବ? ଦେଖେଇ ହିଁ ନି ପାର। ଏଣ୍ଟାୟାର ବୋଲେ ସମଗ୍ର। ତମେ ଗୁଟେ ଜିନିଷ୍ କହୁଛ ଯେ ସଭେ ବୋଲୁଛ, ବୋଲେ କମ୍ ସଭେ, ଟିକେ ତାନ୍ ସଭେ, ହେନ୍ତା କହିପାରବ କେଁ? କହି ନି ହୁଏ। ତୁମେ କହବ ଏଣ୍ଟାୟାର ଫ୍ୟାମିଲି, ସମଗ୍ର ପରିବାର। ଆମେ କାଣା କହୁଛୁ? ଏଣ୍ଟାୟାର, ସରି, ଏନର ସ୍ପେଲିଂ ମିଷ୍ଟେକ୍, ଏଣ୍ଟାୟାର ଫ୍ୟାମିଲି ବୋଲେ ଆମେ ସମଗ୍ର ପରିବାର, ଏନ୍ତା କହୁଛୁ ଆମେ। ତ ସମଗ୍ର ପରିବାର କମ୍, ସମଗ୍ର ପରିବାର ବେଶୀ, ଏନ୍ତା ତ କହି ନି ପାର। ତ ଇଟା ଏନ୍ତା ସବୁ ୱାର୍ଡ଼ ମାନେ, ଯେନ୍ ୱାର୍ଡ଼ ମାନଙ୍କୁ ଆମେ କେଭେ ତାର୍ ଡିଗ୍ରୀ ଚେଞ୍ଜ କରି ନି ପାରୁ। ହେଲା, ଫୁଲ୍ ବକେଟ୍। ଆଉ ତମେ ଏଥିରେ ଅଲରେଡ଼ି ତମେ ଫୁଲ୍ ତ କହିପାରଲ ନ, ଆଉ ଫେର୍ ତାହାକେ ଥୁଡ଼େ ତମେ କହବ ଯେ ଫୁଲ୍ ତ ଅଛେ ବୋଲେ କମ୍ ଫୁଲ୍ ଅଛେ କି ଜହ ଫୁଲ୍ ଅଛେ ବୋଲି କହି ହିଁ ନି ହୁଏ। ଫୁଲ୍ ବେଲେ ଫୁଲ୍। କିନ୍ତୁ ଯଦି ଗୋଟେ ଜିନିଷଟେ ଭରବାର ହିସାବେ, ହଁ, ଟିକେ ଫୁଲ୍ ହେଇଛେ, ଆଉ ଟିକେ, କାରଣ ଫୁଲ୍ କରବାର ଅଛେ। ଆମର୍ ହ୍ୟୁମାନ୍ ସାଇକୋଲୋଜିରେ କାଣା ଅଛି, ଆମେ ଏଇ ସବୁ ଜିନିଷ୍ ଉପରେ ବି କମ୍ ବେଶୀ ଫେର୍ ବି ଆମେ ଲଗେଇ ଦେସୁଁ। କିନ୍ତୁ ଇଟା ସବୁ ଏନ୍ତା ଶବ୍ଦ ମାନେ, ଯେନ୍ ଶବ୍ଦ ମାନଙ୍କୁ ଆମେ କାଣା କହେସୁଁ? ଆମେ ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ୍ କହେସୁଁ, ଯେନ୍ ଜାଗାନ ଇତାର୍ କେଭେ ଡିଗ୍ରୀ ଚେଞ୍ଜ ହେଇ ନି ପାରେ। ଜଣେ ଟ୍ରୁ କଥାଟେ କହେଲା, ବୋଲେ ସତ୍ କଥାଟେ କହେଲା, ତ ଆମେ ହେଲା ଟ୍ରୁ ଲାଇନ୍ ବୋଲିକରି କହେନା, ସତ୍ କଥାଟେ କହେଲା, ଟ୍ରୁ ଲାଇନ୍। ତ ସତ୍ଟା କମ୍ ସତ୍, ଜହ ସତ୍, କି ପୁରା ସପୁରୁ ସତ୍, ଏନ୍ତା ତ କହି ନି ପାରୁଁ। ସତ୍ ବୋଲେ ସତ୍, ମିଥ୍ୟା, ଝୁଟ୍ ବୋଲେ ଝୁଟ୍, କରେକ୍ଟ ବୋଲେ କରେକ୍ଟ, ରଙ୍ଗ ବୋଲେ ରଙ୍ଗ, ରାଇଟ୍ ବୋଲେ ରାଇଟ୍, ଏକ୍ଜାକ୍ଟ ବୋଲେ ପୁରା ସଠିକ୍। ଇ ସବୁ ଶବ୍ଦ ମାନେ କାଣା? ଇଟା ଅଲରେଡ଼ି ଆମର୍ କାଣା ପୁରା ଏକ ନମ୍ବରରେ ଅଛନ୍। ଇତାର୍ ପୁରା ଏକଦମ୍ ତମେ ଏନ୍ତା ଯଦି ଭାବବ, ଡିଗ୍ରୀ ହିସାବେ ଯଦି ତମେ ଭାବବ ବୋଲେ ଇଟା ପୁରା ତୁମର୍ ସୁପରଲେଟିଭ୍ ଏ। କ୍ଲିୟର? କେତେଟା ଏକ୍ଜାମ୍ପଲ୍ ଆଉ ଗୁଟେ ଦେଖ, ଯେନ୍ତା ଫାଇନାଲ୍ କୁହାଯିବା। ଫାଇନାଲ୍ ବୋଲେ ପୁରା ଲାଷ୍ଟ ଷ୍ଟେଜ୍ ଏ, ଫାଇନାଲ୍ କହେମା। ବୋଲେ ଫାଇନାଲ୍ ତ ଫାଇନାଲ୍ ଏ, ସେଥିରେ ଫିର୍ ତୁମର୍ କମ୍ ଫାଇନାଲ୍, ଜହ ଫାଇନାଲ୍ ବୋଲିକରି ଆମେ ଦେଖେଇ ପାରମା କେଁ? ଦେଖେଇ ନି ପାରୁଁ। ଫାଇନାଲ୍ ହେଲା, ଲାଷ୍ଟ ହେଲା, ଅଲ୍ଟିମେଟ୍ ହେଲା, ମେନ୍, ଚିଫ୍ ହେଲା, ସଫିସିଏଣ୍ଟ ହେଲା, ଇନଫ୍ ହେଲା, ମ୍ୟାକ୍ସିମମ୍ ହେଲା, ମିନିମମ୍ ହେଲା, ଇ ସବୁ ଶବ୍ଦ ଗୁଡ଼ିକ ତୁମର୍ ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ୍। ତ ଗୁଟେ ଆମେ ଜାନନା କାଣା? ଗ୍ରେଡେବଲ୍ ଆଡଜେକ୍ଟିଭ୍, ଆଉ ଗୁଟେ ହେଲା ତୁମର୍ ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ୍। ଗୁଟେ ଥିରେ ତୁମର୍ ଡିଗ୍ରୀ ଚେଞ୍ଜ ହେସି, ଗୁଟେ ଥିରେ ଡିଗ୍ରୀ ଚେଞ୍ଜ ନାଇଁ ହୁଏ। କ୍ଲିୟର? ଦେଖ, ତ ଆଜିର୍ କ୍ଲାସ୍ରେ ଆମେ ଜାନନା କାଣା? ଆଡଜେକ୍ଟିଭ୍। ଆଡଜେକ୍ଟିଭ୍ ଭିତରେ ଡିଟରମିନର୍ କିଛି କମ୍ପାରିଜନ୍ ବି ଦେଖନା, ଯେନ୍ଟା ଫାର୍ଷ୍ଟ ଭିଡ଼ିଓରେ ବି ଦେଖିଥିନା। ଆରୁ ଆଉ କାଣା ଦେଖଲା ଯେ ଇ ଯେନ୍ ଆଡଜେକ୍ଟିଭ୍ଟା ଅଛେ, ସେଟାକେ ଆମର୍ ତାର୍ ଡିଗ୍ରୀ ହିସାବେ, ତାର୍ ବନାବଟ ହିସାବେ, ଯେନ୍ ୱାର୍ଡ଼ର ତାର୍ ମାନେ ତାର୍ ଯେନ୍ ପରିଚୟଟା ଅଛେ, ସେ ହିସାବେ ଆମେ ଦୁଇ ଭାଗେ ତାହାକେ ବଣ୍ଟା କରନା। ଗୁଟେ ହେଲା ଆମର୍ କାଣା? ଗୁଟେ ଥିଲା ତୁମର୍ ଗ୍ରେଡେବଲ୍ ଆଡଜେକ୍ଟିଭ୍ ଆଉ ଗୁଟେ ଥିଲା ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ୍। ଗ୍ରେଡେବଲ୍ ଆଡଜେକ୍ଟିଭ୍ଟା କାଣା ହେଲା? ତାର୍ ଡିଗ୍ରୀ ଅଛେ, ଯେନ୍ଥିରେ ଆମେ ପଜିଟିଭ୍, କମ୍ପାରେଟିଭ୍, ସୁପରଲେଟିଭ୍କେ ଦେଖନା। ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ୍ରେ ତୁମର୍ ସେଟା ତାର ଡିଗ୍ରୀଟା ଚେଞ୍ଜ ନି ହେଇପାରେ। ଆଉ ଗୋଟେ ଜିନିଷଟା ଦେଖ, ଟିକେ ଲାଷ୍ଟ ଅଛେ, ଭିଡ଼ିଓ ଏନ୍ତି ଲଙ୍ଗ୍ ହେଇଗଲାନ। ଦେଖ, ଆକ୍ଟିଭ୍, ଜଣେ ଯଦି ଆକ୍ଟିଭ୍ ଅଛେ, ସେ କମ୍ ଆକ୍ଟିଭ୍ ଅଛେ ବେଲେ ମୋର୍ ଆକ୍ଟିଭ୍। ଯଦି ଦୁଇଟା ବ୍ୟକ୍ତି ଭିତରେ ବେଶୀ ଆକ୍ଟିଭ୍ ଅଛେ ବେଲେ ମୋର୍ ଆକ୍ଟିଭ୍ କହେନା। ତିନ୍ ଚାର୍ ଲୋକ୍ ବସିଛନ୍, ସେ ଭିତରୁ ଜଣେ ପୁରା ଏକଦମ୍ ଆକ୍ଟିଭ୍ ଅଛେ ବେଲେ ତାହାକେ ଆମେ ମୋଷ୍ଟ ଆକ୍ଟିଭ୍ ବୋଲିକରି କହେନା। Active person, active, more active person, most active person. ତ ଏଇ ଯେନ୍ ଡିଗ୍ରୀଟା ଆସ୍ଲା, ସେ ଡିଗ୍ରୀକେ ଆମେ ନେକ୍ସଟ କ୍ଲାସ୍ରେ କାଣା ପଢ଼ମା ଯେ ତାହାକେ ଆମେ କେନ୍ତା କରି ER ଲଗାସୁଁ, ER, EST କେନ୍ତା ଲଗାମା ଆଉ ତାର୍ ଡିଗ୍ରୀ ଚେଞ୍ଜ କର୍ମା। ଦେନ୍ ମୋର୍ କେନ୍ ଜାଗାନ ଲଗାମା ଆଉ ମୋଷ୍ଟ କେନ୍ ଜାଗାନ ଆମେ ଲଗାମା, ସେଟା ଆମେ ନେକ୍ସଟ ଭିଡ଼ିଓରେ ପଢ଼ମା। କ୍ଲିଅର୍? ତ ଆଶା କରୁଛେଁ ସମସ୍ତେ ବୁଝିପାରିଥିବ କ୍ଲାସ୍କେ। ଯଦି କ୍ଲାସ୍ଟା ଭଲ୍ ଲାଗୁଛେ ତ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଚ୍ୟାନେଲ୍କେ ନାଇଁ ଭୁଲବେ, ଆଉ ସେୟାର କରୁନ୍, ଯାହାର ଦ୍ୱାରା ଯେନ୍ମାନେ ଜିରୋରୁ ପଢ଼ବାର୍ ଲାଗି ଚାହୁଁଛନ୍ ସମ୍ବଲପୁରୀ ଭାଷାଥି, ସେମାନେ ଫିର୍ ପଢ଼ି ପାରବେ। କ୍ଲିଅର୍? ତ bye bye, take care, till next video. ଠିକ୍ ଅଛେ। ଏତେ ଗୁନ୍ରେ ନି ବସ ଗୋ, ମରି ମରା ଯିବ।